ଆମର ପିସ୍‌ଟା କେନ୍ ଭିତରେ ଅଛି? ଆମର inner property. Without inner peace, outer peace is impossible. ଯୋଉ ଭଉଣୀ କହିଲେ ବ୍ୟୁଟି ପାର୍ଲର ଗଲେ, ଆମେ ବାହାର ବ୍ୟୁଟିକୁ ତ ଡେଭଲପ କରିପାରିଲୁ, ଇନର ବ୍ୟୁଟି, ବୁଝିପାରିଲେ? ଏଇ ସବୁ ଜିନିଷ ଆମେ ଡିସ୍କସ୍ କରୁ। ତ ମୁଇଁ ଡିଜିଟାଲ ଡିଟକ୍ସ ଥିଲା ଏଇ ଟପିକ। ତିନ୍ ମାଙ୍କଡ଼ ବିଷୟରେ କିଏ କହିଥିଲେ କି ଆମକୁ? ତ ଗାନ୍ଧୀଜୀ ଆମର ରାଜସ୍ଥାନର ପାଖ ଷ୍ଟେଟ୍ ଗୁଜରାଟରେ ଥିଲେ। ତ ଗାନ୍ଧୀଜୀଙ୍କର ମିସ୍ କଲ୍ ମତେ ଆସିଲା। ଆଉ ଗାନ୍ଧୀଜୀ କହିଲେ, ମୁଇଁ ବଞ୍ଚିଥିଲା ଟାଇମରେ ମାତ୍ର ତିନି ପ୍ରକାର ମାଙ୍କଡ଼ ଥିଲେ, ଆଉ ତୁଇ ଏବେ ଖୁଜିକିରି ଆ, ସଂସାରରେ ଆଉ କେତେ ପ୍ରକାର ମାଙ୍କଡ଼ ଅଛନ୍। ବୋଇଲେ ମୁଇଁ ଘୁରି ବୁଲୁଛି, ମାଙ୍କଡ଼ ଆଉ କେନେ ଅଛନ୍। ମତେ ହେଲ୍ପ କରବେ କି ନାଇଁ କରବ? ମୁଇଁ ମଜା ବି କରବି, ଲେକିନ୍ ମ୍ୟାଟର ସିରିୟସ୍ ଅଛି। ଯେତେବେଳେ ଆମର ହାତରେ ମୋବାଇଲ ପଳେଇ ଆସୁଛି, ଆମେ କାହାର ଆଡ଼େ ଆଉ ଦେଖୁଛୁ? କାହାର କଥା ଶୁଣୁଛୁ? କାହାର ସାଙ୍ଗରେ କଥାବାର୍ତ୍ତା ହଉଛୁ? ତ ଆକ୍ଚୁଆଲି ଆମେ ସବୁ କିଏ? ମାଙ୍କଡ଼। ବହୁତ ବଢ଼ିଆ, ଗୁଡ୍ ଆନ୍ସର ନା ନାଇଁ? ପିଏମ୍ କଲେଜରେ ମାଙ୍କଡ଼ ସଂଖ୍ୟା କେତେ ଅଛନ୍ତି, ସାର୍‌ଠୁ ମୁଁ ନେଇଯିବି ଡାଟା। ତ ଏବେ ଦେଖ, ଆକ୍ଚୁଆଲି ଆମ ପୂର୍ବପୁରୁଷ ମାଙ୍କଡ଼ ନାଇଁ, ଆମ ପୂର୍ବପୁରୁଷ ଦେବୀ ଦେବତା। ସେଥିଲାଗି ପ୍ରତ୍ୟେକ ଘରେ ଆମେ ଦେବୀ ଦେବତାର ସାଇଡରେ ମାଙ୍କଡ଼ର ଫଟୋ ଅଛି ନା ଦେବୀ ଦେବତାର ଫଟୋ ଅଛି? କିନ୍ତୁ ମଣିଷ 20 ବର୍ଷ ପୂର୍ବରୁ ଏଇଭଳି ଟେକ୍ନୋଲୋଜିର ଓଭର ୟୁଜ୍ ନଥିଲା। ମନୁଷ୍ୟ ବହୁତ ପିସଫୁଲି ସୁଟ୍ ପିନ୍ଧିକିରି, ଜ୍ୟାକେଟ୍ ପିନ୍ଧିକିରି, ବୁଟ୍ ସୁଟ୍ ପିନ୍ଧିକିରି ଯାଉଥିଲା ଆଉ ଷ୍ଟ୍ରେଟ୍ ଚାଲୁଥିଲା। କିନ୍ତୁ ମଣିଷ ଏବେ ଆଉ ଷ୍ଟ୍ରେଟ୍ ଠିଆ ହେଇପାରୁଛି? 24 ଘଣ୍ଟା ଏଇଭଳି ତା ପ୍ରବୃତ୍ତି ମାଙ୍କଡ଼ ଭଳି ହେଇଗଲା, ବୁଝିପାରିଲେ? ତ ଏବେ ଦେଖ, ଦୁଇ ପ୍ରକାରର ଏଡିକ୍ସନ ଅଛି। ଲେଫ୍ଟ ସାଇଡ୍ ଏଡିକ୍ସନ, ଆମେ ସ୍କୁଲ କଲେଜରେ ପାଠ ପଢୁଛୁ। ଇଏ ଲେଫ୍ଟ ସାଇଡ୍‌ର ଏଡିକ୍ସନ ଆମର ମାଇଣ୍ଡକୁ ଯେତ୍କି ଇମ୍ବାଲାନ୍ସ ନାଇଁ କରବା, ରାଇଟ୍ ସାଇଡ୍‌ର ପ୍ରପର୍ଟି ଆମର ମାଇଣ୍ଡକୁ ସେତ୍କି ଇମ୍ବାଲାନ୍ସ ବେଶୀ କରୁଛି। ଦେଖୁନ୍, ଧରାଯାଉ ମୋର ବାପା ଆକାଉଣ୍ଟରେ ଆମର ଯେନ୍ ଘରେ ମୋବାଇଲ ରହୁଛି, ଛୁଆମାନଙ୍କୁ ନାଇଁ ଦେବା, ଆଉ ମା ବାପା ମୋବାଇଲରେ, ମା ବାପାର ମୋବାଇଲରେ ଆଉ ଛୁଆ ସବୁ ଭିଡିଓ ଗେମ୍ ଖେଳୁଛି କି ନାଇଁ ଖେଳବା? ତ ଏବେ ଦେଖ, ମୁଇଁ କାଣା ପଚାରୁଛି, 10 ଲକ୍ଷ ଟଙ୍କା ବାପା ଆକାଉଣ୍ଟରେ ଅଛି, ଯଦି ମୁଇଁ ମଦୁଆ ହେଲି, ମୋର ଭାଇ ଗୁଟେ 25-30 ବର୍ଷ ଆଗରୁ ଷ୍ଟେଟମେଣ୍ଟଟେ ଦେଇଥିଲା। ମୋ ବାପା ଆରଏସଏସ ବାଲା ବି, ଆମର 90% ପଇସା ଆମେ ଦେଶ ସେବାରେ ଲଗାଉ। ତ ମୋର ଭାଇ, ମୁଁ କହିଲି, ବାପା ତ ସବୁ ପଇସା ଦେଇ ଦଉଛନ୍, ଆମର ଲାଗି କାଣା ହବା? ତ ମୋର ଭାଇ ମୋରନୁ 4 ବର୍ଷ ସାନ, ଲେକିନ୍ ବହୁତ ବଢ଼ିଆ କି ନୋଟ୍ସ ଦେଲା। ଯଦି ଆମେ ଦୁଇ ଭାଇ ଯୋଗ୍ୟ ହବା, ବାପାର ପଇସା ଦରକାର ନାଇଁ। ଆର୍ ଆମେ ଦୁଇ ଭାଇ ଯଦି ଅଯୋଗ୍ୟ ହବା, ତ ବି ବାପାର ପଇସା କେନ୍ସି କାମକୁ ନାଇଁ। ଇଏ ରିଏଲ ଲାଇନ କି ମିଛ ଲାଇନ? ତ ଏବେ ଦେଖୁନ୍, 10 ଲକ୍ଷ ଟଙ୍କା ଆକାଉଣ୍ଟରେ ଡିପୋଜିଟ୍ ଅଛି। ଯଦି ମୁଇଁ ଫିଜିକାଲ ସବଷ୍ଟାନ୍ସ ଏଡିକ୍ସନ ନେଲି, ତ ମୋର 10 ଲକ୍ଷ ପାଇଁ କମ ସେ କମ 2-3 ବର୍ଷ ଲାଗବା। କିନ୍ତୁ ଯଦି ଡିଜିଟାଲ ଫ୍ରଡ୍ ହେଲା, କେତେ ଟାଇମ ଲାଗବା? ଗୋଟେ ସେକେଣ୍ଡ। ବୁଝିପାରିଲେ? କେତେ ଗୁଣା, ହଜାର ଲାଖ ଗୁଣା ଡିଜିଟାଲ ଏଡିକ୍ସନ ଦ୍ୱାରା ଆମର ମାଇଣ୍ଡ ଇମ୍ବାଲାନ୍ସ ହୁଏ। ବୁଝିପାରିଲେ? ମୁଁ ପିଲାମାନଙ୍କୁ କହେ, କାରଣ ମୁଁ ଗୋଟେ ଇଞ୍ଜିନିୟର। ଆମ ପିଲାମାନେ, ସାଙ୍ଗମାନେ ସବୁ କହୁଥିଲେ, "ଚାଲ ହିମାଂଶୁ, ଟିକେ ପେକ୍ ନେଇକିରି ପଳେଇ ଆସ।" ପେକ୍ ବୋଇଲେ କାଣା କି? ଆଲକୋହଲ। ତ ଏବେ ପିଲାମାନେ ସେଇ ପେକ୍ ତ ନେଲେ, ତା ସାଙ୍ଗେ ଆଉ ନୂଆ ପେକ୍ ଆସିଗଲା। କାଣା ଏଟା? କେନ୍ ପେକ୍? Data pack. ତ ଏଇ ସବୁ ବହୁତ ଜିନିଷ ଅଛି, ଡିସ୍କସ୍ କରବାଟା ଇମ୍ପସିବଲ ହେବ। ସିମ୍ପଲ ଦେଖୁନ୍, 15 ଅଗଷ୍ଟରେ ମୋଦିଜୀ ସ୍ପିଚରେ କହିଥିଲେ, ଆମ ଦେଶରେ ଏବେ 18 କୋଟି ମୋଟାପାର ସମସ୍ୟାର ବିମାରୀରେ ଗ୍ରସିତ। 18 କୋଟି ମେଡିସିନ ନଉଛନ୍ ମୋଟାରୁ ପତଳା ହେବା ଲାଗି। ଇଏ ଗୁଡ୍ ନ୍ୟୁଜ୍ କି ବ୍ୟାଡ୍ ନ୍ୟୁଜ୍? ଆଉ ଯଦି ଇ ରେଟ୍‌ରେ ଚାଲଲା, 10 ବର୍ଷ ଭିତରେ 80 କୋଟି ତକ୍ ଆମର ଜନସଂଖ୍ୟା ପହଞ୍ଚିଯିବ ଫ୍ୟାଟ୍‌ର ମେଡିସିନ ନେବା ଲାଗି। ତ ଆମେ ରିଏଲି ଗ୍ରୋଥ କରୁଛୁ, ଆମର ଦେଶ ଆଗକୁ ଯାଉଛି ନା ପଛକୁ ଯାଉଛି? ତାପରେ ଦେଖୁନ୍, ସିମ୍ପଲ କ୍ୱେଶ୍ଚିନ୍, ପର ଡେ କେତେ କ୍ୟାଲୋରି? ଗୋଟେ ଝିଅ ଛୁଆ ପାଇଁ 2100 କ୍ୟାଲୋରି ଖାନା ଦରକାର, ଗୋଟେ ପୁଅ ଛୁଆ ପାଇଁ 3000 କ୍ୟାଲୋରି ଖାନା ଦରକାର। ପର ଡେ ଯଦି ଅଧିକା କ୍ୟାଲୋରି ଖାଇଲୁ, ଯୋଉ ଭଳି ଫିଜିକାଲ ଓବେସିଟି ହଉଛି କି ନାଇଁ ହେବା? ଏବେ ଦେଖୁନ୍, ପର ଡେ ମୁଇଁ କେତେ ଡିଜିଟାଲ କ୍ୟାଲୋରି କନଜ୍ୟୁମ କରୁଛି। ଡିଜିଟାଲ କ୍ୟାଲୋରି କହିଲେ କାଣା କି? Print media, electronic media, social media, ଇ ଯେନ୍ ଏକ୍ସଟ୍ରା ଇନଫରମେସନ, ଅନ୍ନେସେସରି ଇନଫରମେସନ, ଇଏ ଆମର ମୋବାଇଲ ଯେନ୍ତା ହ୍ୟାଙ୍ଗ ହଉଛି, ଲାପଟପ୍ ହ୍ୟାଙ୍ଗ ହଉଛି, ଆମର ବ୍ରେନ୍ ବି ହ୍ୟାଙ୍ଗ ହଉଛି। ଆମେ ଡିସିଜନ କିଛି ନେଇ ନାଇଁ ପାରବା ଯେ ମୁଇଁ କେନ୍ଟା କରିବି, କେନ୍ଟା ନାଇଁ କରିବି। ବୁଝିପାରିଲେ ତ? ଓଭର ଥିଙ୍କିଂ ଯେନ୍ ମାଇଣ୍ଡରେ ଆସୁଛି, it leads to digital obesity. ତ ଏବେ ଦେଖୁନ୍, ଡିଜିଟାଲ ଡ୍ରାଉନିଂ, କେତେ ଡିଜିଟାଲ ମ୍ୟାଟେରିଆଲ ଅଛି ଆମର ମୋବାଇଲ ଫୋନ ଭିତରେ। ଦେଖୁନ୍, ନେଟଫ୍ଲିକ୍ସ କେବଲ ଏନଭାୟରନମେଣ୍ଟକୁ ଆପଣ ଯିବେ, 1,50,000 ଘଣ୍ଟାର କଣ୍ଟେଣ୍ଟ ଅଛି। ଡେଲି ଯଦି 4 ଘଣ୍ଟା ବି ଦେଖିଲେ, ଗୁଟେ ଛୁଆକୁ କମ୍ପ୍ଲିଟ କରବା ପାଇଁ କେତେ ବର୍ଷ ଲାଗବ? ତ ଗ୍ୟାରେଣ୍ଟି ଆପଣ ଦେଇପାରିବେ ଯେ 100 ବର୍ଷ ବଞ୍ଚିବେ କହିକି? ଲେକିନ୍ ମୁଇଁ ଆପଣଙ୍କୁ ଗ୍ୟାରେଣ୍ଟି ଦେବି, 100 ବର୍ଷ ଦେଖିଲେ ବି ନାଇଁ ସରେ କଣ୍ଟେଣ୍ଟ। ଏ କି ନୁହେଁ? ତାରପରେ ଦେଖୁନ୍, ଏନ୍ତା Amazon Prime, live streaming channel, OTT platform, social media, ଦୁନିଆ ଭରର ଜିନିଷ ବାହାରେ। ଆଗ ତ ହ୍ୱାଟ୍ସଅପ୍ ଥିଲା, ଇନଷ୍ଟାଗ୍ରାମ ଥିଲା, ଏବେ ଆମର ଇଣ୍ଡିଆନ ଟେକ୍ନୋଲୋଜି ଆସିଗଲା। ଆର୍କାଇ କି କାଣା ଗୁଟେ ବାହାରଲା, ମୁଇଁ ବି ନିଏ ଅପଡେଟ୍ ହୁଏ, ଟ୍ରାଭେଲିଂରେ ବହୁତ ରହୁଛି। ଆଉ ଜୋହୋ ବି ଆସିଗଲାନ। ଇଏ ବି ସାଇବର ସିକ୍ୟୁରିଟି ମୋର ଦୁସରା ଟପିକ୍ ଅଛି, କାରଣ ଆମେ ଯେତ୍କି ବି ଆପ୍ ଇନଷ୍ଟଲ କରୁ, ତା ବିଷୟରେ ବି କହିବି। ତାପରେ ଦେଖୁନ୍, ମୋବାଇଲ ଫୋନ ଭିତରେ ଜିଓ 2016ରେ ଲଞ୍ଚ ହେଲା, ତାର ଆଗରୁ କେହି ଓଭର ୟୁଜେଜ ମୋବାଇଲ ନାଇଁ କରୁଥିଲେ। ମୋବାଇଲ ଭିତରେ ଦେଖୁନ୍, ଗାନା ଆସଲା, ଫିଲ୍ମ ଆସଲା, ଟିଭି ଚ୍ୟାନେଲ ଆସିଗଲା, ମ୍ୟାଗାଜିନ୍ ଆସିଗଲା, ସବୁ କିଛି ଆସିଗଲା, ନ୍ୟୁଜ୍ ପେପର ଆସିଗଲା। କିନ୍ତୁ ଆମର ଲାଇଫରେ ଯେନ୍ ସୁଖ ଶାନ୍ତି ସାର୍ ଯେନ୍ କହୁଥିଲେ, ଇଟା ମିଳୁଛି ନା ଆମେ ବେଚେନି, ପରେଶାନୀର ସମ୍ମୁଖୀନ ହଉଛୁ? କାଣା ହଉଛି? ତ ଏବେ ଦେଖୁନ୍, ଆମେ ସ୍କୁଲ କଲେଜକୁ ଆସୁଛୁ, ଆମର ମାଇଣ୍ଡ, ମେଣ୍ଟାଲ ହେଲ୍ଥ ଉପରେ ବୁଝିବା। ତ ଆମର ମାଇଣ୍ଡ ଯେତେବେଳେ ସ୍କୁଲକୁ ଆସୁଛୁ, ଷ୍ଟ୍ରେସ୍ ରହୁଛି ନା ରିଲାକ୍ସ ରହୁଛି? ଆସିଲା ବେଳେ ରିଲାକ୍ସ, କିନ୍ତୁ ଗଲା ବେଳେ ଷ୍ଟ୍ରେସ୍। ସତେ କି ମିଛ? ଆଉ କେତେ ଜଣ ଭାଇ କହିଲେ, ସାର୍, ଆମେ ଗଲା ବେଳେ ବହୁତ ରିଲାକ୍ସ ଫିଲ୍ କରୁ। କାଇଁ କରି? ଘରେ ପିଇବା ଲାଗି ନାଇଁ ମିଳେ, ଚାହେ ଶରାବ, ଚାହେ ସିଗାରେଟ। ଆଉ କଲେଜରେ ଏଇଟା best place for drink, best place for sleep. କେନ୍ ଜାଗା? ଦଣ୍ଡମୁକ୍ତ ବିଦ୍ୟାଳୟ। କାଇଁଥିର୍ ଲାଗି ମୁଇଁ ପଚାରୁଛି, ଯେନ୍ ପିଲାମାନେ ଏ ସବୁ ଜିନିଷ ଡିସ୍କସ୍ କରବା, ହେଲା, ଏବେଠୁ କରିଦେଲେ ଟିକେ ଗଡ଼ବଡ଼ ହବା। ଏବେ ଦେଖୁନ୍, ରିଲାକ୍ସ କାଣା ବୁଝବା। ମୁଇଁ ଯେତେବେଳେ ଶୁଇକିରି ଉଠେ, ମୋର ମାଇଣ୍ଡ ବହୁତ ସ୍ଲୋ ପ୍ରୋସେସିଂ ହୁଏ। ଉଠୁ ଉଠୁ କିଏ କାହାର ସାଙ୍ଗରେ ଲଢ଼େଇ ଲାଗବା ଲାଗି ଚେଷ୍ଟା କରିପାରବା? 1-2 ମିନିଟ୍ ତ ବ୍ରେନ୍ ହ୍ୟାଙ୍ଗ ହୁଏ। ମୁଇଁ ବେଡ୍ ଉପରେ ଶୁଇଛି, ଘରେ ଅଛି କି ହୋଟେଲରେ ଅଛି କି ଟ୍ରେନରେ ଅଛି କି ବସରେ ଅଛି, 20-30 ସେକେଣ୍ଡ କାମ କରେ। ଆଖି ଯେତେବେଳେ ଖୋଲିଲା, କେନେ ଅଛି? କୁମ୍ଭକର୍ଣ୍ଣ ଆପଣଙ୍କର କଂସ ଦରବାରରେ ଏଇଭଳି ସେ ଦେଖେ। ଆମର ବ୍ରେନ୍ ଆକ୍ଟିଭେଟ୍ ଲାଗି ନିଡ୍ସ ଟାଇମ୍ କି ନାଇଁ? ତ ଏବେ ଦେଖୁନ୍, think less, think slow, think better. ଇ ପୋଜିସନ, ଷ୍ଟେଟ୍ ଅଫ୍ ମାଇଣ୍ଡକୁ ଆମେ ରିଲାକ୍ସ କରିବା। ଲେକିନ୍ ଯେତେବେଳେ ଆମେ ଷ୍ଟଡି କଲୁ, ଆମର ବ୍ରେନ୍ ଷ୍ଟ୍ରେସ୍ ହେଲା। ଏବେ ଷ୍ଟ୍ରେସ୍ ହେଲା ପରେ ଘରକୁ ଗଲେ ଆମର ବ୍ରେନ୍କୁ ରିଲାକ୍ସ କରବା ଲାଗି ଆମେ ମିଡିୟମ କାଣା ୟୁଜ୍ କରୁ? କାଣା ୟୁଜ୍ କରୁ? ମୋବାଇଲ, ଟିଭି। ବହୁତ ବଢ଼ିଆ ନା ନାଇଁ? ଧରାଯାଉ, ମୁଁ କେନୁ ଆସିଲି କି? ସାର୍ କହିଲେ, ହଁ। ବୋଇଲେ ମୁଇଁ ଆସିଲି ଏତେ ଦୁରିଆରୁ, ମୁଇଁ ସାର୍କୁ କହିବି, "ସାର୍, ଶୋଷ ଲାଗଲା।" ସାର୍ କାଣା ଦେବେ ମତେ? ପାଣି। କିନ୍ତୁ ସାର୍ କହିବେ, ଓଡ଼ିଶାରେ, ସାର୍ ରାଜସ୍ଥାନରୁ ଆସିଛନ୍, ପାଣି ଆମର ରାଜସ୍ଥାନରେ ନାଇଁ ମିଳେ, ହେଲା? ତ ପାଣି ତ 20 ଟଙ୍କାରେ ଓଡ଼ିଶାରେ ମିଳୁଛି। ସାର୍ କାଣା କଲେ, 1 ଲିଟର ପେଟ୍ରୋଲ 105 ଟଙ୍କା ଦେଇକିରି ଆଣିଲେ। "ସାର୍, ଦିଅନ୍।" ମୁଇଁ କହିଲି, "ଏଇଟା କାଣା ଦେଲେ ସାର୍?" "ଆରେ, ଆପଣ ପାଞ୍ଚଟା ଷ୍ଟେଟ୍ ପାର କରିକିରି ଆସିଲେ, ଆପଣଙ୍କୁ ପାଞ୍ଚ ଗୁଣା ଅଧିକା ଖର୍ଚ୍ଚ କଲି, ପାଣି ବଦଲା ପେଟ୍ରୋଲ ଦେଲି, ପିଇବେ?" ଆମର ମାଇଣ୍ଡକୁ ରିଲାକ୍ସ ଦରକାର, ଲେକିନ୍ ଆମେ ଯେତେବେଳେ ସୋସିଆଲ ମିଡିଆ ଦେଲୁ, ଆକ୍ଚୁଆଲି ଆମର ବ୍ରେନ୍ ଷ୍ଟ୍ରେସ୍ ହଉଛି, ଷ୍ଟିମୁଲେସନ ହଉଛି, ଆମର ବ୍ରେନ୍ ଅଧିକା କଥା ବିଚାର କରୁଛି, ଅନ୍ନେସେସରି ଥଟ୍ ବ୍ରେନ୍ରେ ଆସୁଛି। ୟାର କାରଣରୁ, ଅଧିକା ବିଚାର କରବା କାରଣରୁ ଆଉ ପିଲାମାନଙ୍କୁ ନିଦ ହଉଛି? ତ ଏଇ ସବୁ ଉପରେ ଆମେ ଡିସ୍କସ୍ କରିବା। ଦେଖୁନ୍, ଡିଜିଟାଲ ହାଇଜିନ୍। କରୋନା ସମୟରେ ଆମେ ଫିଜିକାଲ ହାଇଜିନ୍ ମେଣ୍ଟେନ୍ କରୁଥିଲେ, କଣ ସେତ୍କି ଡିଜିଟାଲ ହାଇଜିନ୍ ମେଣ୍ଟେନ୍ କରୁଛୁ? ଆଉ ଯଦି ନ କଲେ, ଇଏ ଫିଜିକାଲ, ମେଣ୍ଟାଲ ହେଲ୍ଥ, ଶାରୀରିକ, ମାନସିକ ବିମାରୀର କାରଣ। ଦେଖୁନ୍, ଆଜିକାଲି ପିଲାମାନେ ବିନା ମୋବାଇଲ ବା ଟିଭିର ରିମୋଟ ପେଟ ଭିତରକୁ ଖାନା ଯାଉଛି? ନୋ। ବୋଇଲେ ମୁଇଁ ମୋଦି ସାର୍କୁ ଲେଟର ଲେଖବି, ଆମର ବରଗଡ଼ର ସମସ୍ତଙ୍କର ଯେନ୍ ରାସନ କାର୍ଡ ଅଛି, କ୍ୟାନସେଲ କରିଦିଅ, ସେମାନଙ୍କୁ କେବଳ ଡାଟା ପ୍ୟାକ୍ ଆକ୍ଟିଭେଟ୍ କର। ଡାଟା ପ୍ୟାକ୍ ହେଲେ ଆଉ କାଇଁ ଦରକାର ଖାନା ଖାଇବା? ପିଲାମାନେ ନିଜେ କହୁଛନ୍, ମୁଇଁ ଥୋଡ଼ି କହୁଛି, ଆମେ ଖାନା ନାଇଁ ହେଲେ ବି ଚଳବା। ମୁଇଁ ଭଦ୍ରକରେ ଥିଲି, ଜଣେ ପଚାରିଲା, କଂସ ମହାରାଜ ଆସିଲା, କହିଲା, ନାଇଁ, ଧର୍ମରାଜ ଆସିଲା, ଯେ ମୁଇଁ ତୋତେ ନେଇ, ଯମରାଜ, ଧର୍ମରାଜ ନାଇଁ, ଯମରାଜ ଆସିଲା, କହିଲା, "ଝିଅ, ତୋର ଟାଇମ୍ ହେଇଗଲା, ଏବେ ତୁଇ ମୋର୍ ସାଙ୍ଗରେ ଚାଲ।" ସିଏ କହିଲା, "ସାର୍, ତମେ ସ୍ୱର୍ଗ ନିଅ କି ନର୍କ ନିଅ, ମୋର୍ କହିବାର ନାଇଁ, କିନ୍ତୁ ଯେନ୍କେ ଯାଉଛ, ନେଉଛ ନିଅ, ଲେକିନ୍ ମୋର୍ ଗୁଟେ କଣ୍ଡିସନ ଅଛି।" ଯମରାଜ କହିଲା, "ଜରୁର, ଲାଷ୍ଟ ଟାଇମରେ ତ ଯାହା ଇଚ୍ଛା, ଫାଁସୀ ବି ଦେଲେ ଦଣ୍ଡ ବିଧାନ ଅଛି କି ନାଇଁ, ତାର ଇଚ୍ଛା ପୂରା କର।" ତ ଯମରାଜ କନଫ୍ୟୁଜ ହେଇଗଲା ତାର କ୍ୱେଶ୍ଚିନ୍ ଶୁଣିକି। "ସ୍ୱର୍ଗ ନିଅ କି ନର୍କ ନିଅ, ମୁଇଁ ସବୁ ଆକ୍ସେପ୍ଟ କରିବି, ଲେକିନ୍ ମୋର୍ କଣ୍ଡିସନ ହେଲା ମୋବାଇଲ ଚାଲୁଥିବାର କଥା ଆଉ ଚାର୍ଜିଂ ହଉଥିବାର କଥା।" ବୁଝିପାରିଲେ କି ନାଇଁ? ସାର୍ କହିଲେ କି ନାଇଁ, ପାଞ୍ଚ ପେଜ, ଆପଣଙ୍କୁ ଲାଷ୍ଟ ପେଜ ଦିଆ ହବା, କାଣା ଲେଖିଲେ ଆପଣ ଅଧିକା ଦିନ ବଞ୍ଚି ପାରବେ, ଲେଖିବେ ଆଜି ଯାଇକି। ଏଇ ଟପିକ ଆଗ ଶୁଣ, ବୁଝିପାରିଲେ? ତାପରେ ଦେଖୁନ୍, ମୋବାଇଲ ଫୋନ ଆମେ କେବେ ପୁଛାପୁଛି କରୁଛୁ? କେବେ ନାଇଁ ପୁଛା। କେତେ ଦିନେ ପୁଛୁଛୁ? କେତେ ଦିନେ? କେହି ନାଇଁ ପୁଛନ୍। ମୁଇଁ ପିଲାମାନଙ୍କୁ ପଚାରେ, ଆମର ଘରେ ମା ମାନେ ସବୁ ଛୁଆକୁ ମୋବାଇଲ ଦେଲେ, ଛୁଆ ଏନ୍ତା ସ୍କ୍ରୋଲିଂ କଲା କି, କିଛି ସମୟ ପରେ ସେ ଛୁଆ କେତେ ବି କୋଟିପତି ଘରର ଛୁଆ ହେଇଥାଉ, ଆଙ୍ଗୁଳି ଚାଟବା କି ନାଇଁ ଚାଟେ? ତ ଏଇ ମୋବାଇଲ ସ୍କ୍ରିନ୍ ସ୍କ୍ରୋଲ କଲା ପରେ ତା ପେଟ ଭିତରକୁ ବହୁତ ବଢ଼ିଆ ଭିଟାମିନ୍ A, B, C, D ଆସୁଥିବା କି ନାଇଁ? ଭିଟାମିନ୍ ଆସୁଛି କି ଭାଇରସ ଆସୁଛି? ଏନ୍ତା ବହୁତ ଜିନିଷ ଅଛି। ଲାଷ୍ଟ ଲାଇନ most important. 0 to 20 years age group, teenagers ଛୁଆ ମାନଙ୍କର ଲାଗି ଆକ୍ଚୁଆଲି ଟେକ୍ନୋଲୋଜି ୟୁଜ୍ କରବାର ଜିନିଷ ନୁହଁ। ନୋ ଡାଉଟ୍, ଆମର ମା ବାପା ପାଖରେ ପଇସା ବହୁତ ହେଇଗଲା। ଧରାଯାଉ ପଇସା ବହୁତ ହେଲା ବୋଲିକିରି ଆଉ 10 ବର୍ଷ ପରେ ଆମର ଛୁଆକୁ ଏଟମ୍ ବମ୍ ଦେବା ଖେଳବା ଲାଗି? ବହୁତ ବଢ଼ିଆ କଥା, ଯିଏ ଯାହା କଲା ସିଧା ଏଟମ୍ ବମ୍ ପକେଇ ଦେଇକିରି ପଳେଇ ଆସେ। ତ ମୋବାଇଲ ଫୋନ ଏଟମ୍ ବମ୍ରୁ ବି କମ୍ ନୁହେଁ ଟିନ୍ ଏଜର ଛୁଆ ଲାଗି। ତାପରେ ଆମେ ସୋସିଆଲ ମିଡିଆ ସବୁ ୟୁଜ୍ କରୁଛୁ କି ନାଇଁ କରବା? ଦେଖୁନ୍, ଆମର ଲାଇଫରେ ସୁଖ ବି ଅଛି, ଦୁଃଖ ବି ଅଛି। ଆମେ କେନ୍ତା ଫଟୋ ପୋଷ୍ଟ କରୁଛୁ, ଉପର ବାଲା କି ତଳ ବାଲା? ଉପର ବାଲା। ତଳ ବାଲାଟା କାହାକୁ ପସନ୍ଦ ନାଇଁ। କିନ୍ତୁ ଆମର ଲାଇଫରେ ୟାର ଦ୍ୱାରା ଆମେ କଣ୍ଟିନ୍ୟୁଅସଲି କମ୍ପେୟାର କରୁଛୁ ଯେ ମୋର ଲାଇଫରେ କେତେ, ମୁଇଁ ଅଲରେଡି ଖୁସି ଅଛି। ଦୁଃଖ କେତେବେଳେ ହୁଏ? ଗୁଟେ ପିଲା 99% ମାର୍କ ସିକ୍ୟୋର କଲା, ଫିର ବି ସୁଖୀ ଥାଏ କି ଦୁଃଖୀ ଥାଏ? ଦୁଃଖୀ। କେନ୍ତା? ଯଦି ସାମନା ବାଲା କଲେଜର ବା ସେଇ କଲେଜର 99.1 ମାର୍କ ରଖିଲା, ଆଉ ଗୁଟେ ପିଲା 30% ବି ସିକ୍ୟୋର କରବା ଲାଗି ଏଲିଜିବଲ ନାଇଁ ଥିଲା, ସେ 40% ରଖିଲେ ବି ତାକର ଘରେ ପୁରା ବରଗଡ଼ର ସବୁ ମିଠେଇ କିଣିକିରି ବସ୍ ବାଲାକୁ ବାଣ୍ଟିଲେ। ତ ବୁଦ୍ଧିମାନ କିଏ, 40% କି 90% ବାଲା? ତ କେତେ ମାର୍କ ରଖିବେ, 40 କି 90? ଏବେ ଦେଖ, ୟାର ମେଣ୍ଟାଲ ହେଲ୍ଥ ଉପରେ କାଣା ପ୍ରୋବ୍ଲେମ। ଯେତ୍କି ଛୁଆମାନେ, ଯେନ୍ ମାଙ୍କଡ଼, କେତେଟା ମାଙ୍କଡ଼ ଦେଖେଇଥିଲି କି? ଚାର ତ ତମେ ଥିଲ। ଯେତେବେଳେ ମାଙ୍କଡ଼ ହିସାବରେ ଆମେ ମୋବାଇଲ ୟୁଜ୍ କଲୁ ଏକଲା, ୟାର କାରଣରୁ ଡିପ୍ରେସନ ସମସ୍ୟାକୁ ଆମେ ଇନକ୍ରିଜ କରୁଛୁ। ତାପରେ ମୁଇଁ ପିଲାମାନଙ୍କୁ ପଚାରୁଛି, ଆମର ଆଟେନସନ ସ୍ପାନ୍ ଇଏ କେନ୍ତା ଡିଷ୍ଟର୍ବ କରୁଛି? ଆମେ ହ୍ୱାଟ୍ସଅପ୍ ୟୁଜ୍ କରୁଥିଲୁ ଆଗ, ଧରାଯାଉ ମତେ କିଏ ହେଲୋ ଲେଖିଲା, ଆଗ ବ୍ଲାକ୍ ଟିକ୍ ଆସେ କି ବ୍ଲୁ ଟିକ୍ ଆସେ? ବ୍ଲାକ୍ କି ବ୍ଲୁ? ବ୍ଲାକ୍। ବ୍ଲୁ କେତେବେଳେ ଆସେ? ଦେଖିଲା ପରେ। ଏବେ ଧରାଯାଉ 9 ବଜେ ଆପଣ ଟିଏଫ୍ କଲେଜ ଆସୁଥିଲେ ଆଉ ହେଲୋ ଲେଖିଦେଲେ, ଆଉ 1 ବାଜଲାନ, 2 ବାଜଲାନ ଏନ୍ତା ଖସରଉଛେ, ହେଲା? 2 ବାଜଲାନ ଫିର ବି ସେ ଦେଖବାନି। ଆପଣଙ୍କର ମାଇଣ୍ଡରେ ରିଲାକ୍ସ ହରମୋନ ରିଲିଜ ହଉଥିବା କି ଷ୍ଟ୍ରେସ୍ ହରମୋନ? ତ ମୁଁ ପିଲାମାନଙ୍କୁ ପଚାରେ, ଏତ୍କି ଭିତରୁ କେନ୍ କେନ୍ ପିଲାକୁ ଆଜି ପର୍ଯ୍ୟନ୍ତ ନାଇଁ ରାଗିଛେ, ହାତ ଟିକେ ଟେକ। ଆଜି ଯାକେ ଯାହାକୁ ରାଗ ନାଇଁ ଥିବା, କ୍ରୋଧ ନାଇଁ ଥିବା, ଏନ୍ତା କିଏ ଅଛ? ସବୁ ରାଗି ପୁଅ ଝିଅ ମାନେ ଅଛ। ବୋଇଲେ ମୁଇଁ ଏବେ ପଚାରୁଛି, ଆମେ ଯେତେବେଳେ ରାଗୁ, ଆମର ନିଶ୍ୱାସ ବହୁତ ଶୀଘ୍ର ଚାଲେ କି ସ୍ଲୋ ଚାଲେ? ଯଦି ଆମେ ବହୁତ ଶୀଘ୍ର ଶୀଘ୍ର ନିଶ୍ୱାସ ନେଲେ, ମୋର ଲଙ୍ଗଜିଭିଟି ଟାଇମ୍ ପିରିୟଡ଼ ବଢ଼ବା କି ଘଟବା? ତ ଆପଣମାନେ ବେଶୀ ଦିନ ବଞ୍ଚବା ଲାଗି ଚାହୁଁଛନ୍ କି ଜଲଦି ଭିସା ମିଳବା ଲାଗି ଚାହୁଁଛନ୍? କାଣା? ଇଏ ମଜାକ ଜିନିଷ ନୁହେଁ, ଇଏ ରିଏଲ ଲାଇଫ ଏକ୍ସପିରିଏନ୍ସ, ବୁଝିପାରିଲେ? ତ ହେଥିଲାଗି ଯେତେବେଳେ ବି ରାଗ ଆସିଲା, ରାଗ କହିଲେ କାଣା? ମୋର ପାଖରେ ସହନ ଶକ୍ତିର ଅଭାବ, ବୁଝିପାରିଲେ? ଯଦି ମତେ କିଏ କିଛି କହିଦେଲା, କମେଣ୍ଟ କରିଦେଲା, ମୋର ବିପି ହାଇ, କିନ୍ତୁ ମୋର ପାଖରେ ଯଦି ସେତିକି ସହନ ଶକ୍ତି ଅଛି, କିଏ କିଛି ବି, ମାନେ ହାତୀ ମସ୍ତ ଅପନା ମସ୍ତରେ ଚାଲ, କିନ୍ତୁ କୁତ୍ତା ମାନଙ୍କର କାମ କାଣା? କୁକୁର ମାନଙ୍କର କାମ ଭୋ ଭୋ। ତ କୁତ୍ତା ମାନଙ୍କର କାମ, କୁତ୍ତା ଚାଲି ଆମେ କରବା କି ହାତୀର ଚାଲି କରବା? ତ ଆଜିଠୁ ଆମର ମାଇଣ୍ଡ ସେଟକୁ ଆମେ ବାଲାନ୍ସରେ ରଖବା କି ଇମ୍ବାଲାନ୍ସରେ ରଖବା? ତ ଏଥିଲାଗି ଦେଖୁନ୍, ଯେତ୍କି ଆମେ ସୋସିଆଲ ମିଡିଆର ଓଭର ୟୁଜେସ କଲୁ, ଆମର ସେଲ୍ଫ ଏଷ୍ଟିମ୍, ନିଜକୁ ଆମେ ଆକଳନ କରବାର, ନିଜକୁ ସବୁବେଳେ ହୀନ ଦୃଷ୍ଟିରେ ଆମେ ଦେଖୁଛୁ। କାଇଁଥିର୍ ଲାଗି? ଇ ସୋସିଆଲ ମିଡିଆର କମ୍ପାରିଜନ କାରଣ। ତ ବେଟର ହେବା ମାଇଣ୍ଡକୁ ଆମେ ଭଲ୍ ସୁସ୍ଥ ସବଳ ରଖବାର୍ ଲାଗି ହେଲେ ଆମର ମାଇଣ୍ଡକୁ ସବୁବେଳେ ପଜିଟିଭ। ମୋର ଆଉ ଗୁଟେ ଟପିକ ଅଛି, ପଜିଟିଭ ସେଲ୍ଫ ଟକ୍। ଆମେ 24 ଘଣ୍ଟା ନେଗେଟିଭ ସେଲ୍ଫ ଟକ୍ କରୁ। କାଇଁଥିର୍ ଲାଗି? ଧରାଯାଉ ଆପଣଙ୍କୁ ଇଣ୍ଟରଭ୍ୟୁ ଦେଇ ଯିବାର ଅଛି। ଆଗ ସାର୍ ଯେତେବେଳେ ଇଣ୍ଟରଭ୍ୟୁ ଦେଇ ଯାଇଥିଲେ, ଧରାଯାଉ ଭୁବନେଶ୍ୱରରେ ହେଲା, ସାର୍କୁ କିଛି ଜଣା ନାହିଁ ଯେ କେତେ ଲୋକ ଭୁବନେଶ୍ୱରକୁ ଆସିବେ। ଲେକିନ ଇହାଦେ ଯେତେବେଳେ ଷ୍ଟୁଡେଣ୍ଟ ଭୁବନେଶ୍ୱର ପହଞ୍ଚୁଛି, ଷ୍ଟୁଡେଣ୍ଟକୁ କାଣା ଆଗରୁ ଇନଫରମେସନ ମିଳୁଛି ଯେ 5000 ସିଲେକ୍ସନ ହବ କି 500 ସିଲେକ୍ସନ ହବ, 50,000 ଷ୍ଟୁଡେଣ୍ଟ ଆପ୍ଲାଏ କରି। ତୁରନ୍ତ ମୋର ଭିତରେ ଡାଉଟ ଆସବା କି କନଫିଡେଣ୍ଟ ଆସବା ଯେ ମୋର କାହିଁ ସିଲେକ୍ସନ ହବ? ଫାର୍ଷ୍ଟ ମୋର ମାଇଣ୍ଡକୁ ନେଗେଟିଭ ମାଇଣ୍ଡ ସେଟ୍, ତ ମୁଇଁ ଯେତ୍କି ପ୍ରଡକ୍ଟିଭ ରେଜଲ୍ଟ ହେବାର କଥା, ସେତ୍କି ଆଉ ହେବା? ତ ଏନ୍ତା ମୁଇଁ ମୋର ସେଲ୍ଫ ଏଷ୍ଟିମକୁ ଡାଉନ କରୁଛି। ଆଉ ଯେତ୍କି ସୋସିଆଲ ମିଡିଆର ଓଭର ୟୁଜେସ ହଉଛି, ହାୟର ରେଟ୍ସ ଅଫ ଡିପ୍ରେସନ ଆଉ ସୁଇସାଇଡ ଏମଙ୍ଗ ଟିନେଜର୍ସ। ଯେନ୍ ସୁଇସାଇଡ ଆଟେମ୍ପ୍ଟ ହଉଛି ଟିନେଜର୍ସ ଛୁଆ, ଡିପ୍ରେସନ କେସେସ ବଢୁଛି ଆମର ଦେଶରେ, ୟାର ମେଜର କାରଣ ଇନକ୍ରିଜ ମୋବାଇଲ ୟୁଜେସ। ବୁଝିପାରିଲେ? ତ ମୁଇଁ ଆପଣଙ୍କୁ ମୋବାଇଲ ନାଇଁ ୟୁଜ କର ବୋଲିକିରି ନାଇଁ କହେବା, ଆମେ ଜରୁର ୟୁଜ କରବା, ଲେକିନ କେନ୍ତା ୟୁଜ କରବା, ବୁଝିପାରିଲେ? ତାର ଆଗରୁ ଇ ଲାଇନ କାଣା ଲେଖା ହେଇଛି? ସୋସିଆଲ ମିଡିଆ ଗୁଟେ ଇଲେକ୍ଟ୍ରୋନିକ ସ୍ଲୋ ପଏଜନ। ଆମେ ଜାଣି ନାଇଁ ପାରବା ଇଏ ଆମର ଲାଇଫକୁ କେନ୍ତା ଡିଷ୍ଟ୍ରୟ କରୁଛି। ତ ଗୁଟେ ଲାଇନ ମନେ ରଖିବେ, "Do not allow distraction to destroy." ଆପଣ ମାନଙ୍କର ଲାଇଫ ବନେଇବା ଲାଗି କଲେଜକୁ ଆସୁଛନ୍ କି ଡିଷ୍ଟ୍ରକ୍ସନ ଲାଗି ଆସୁଛନ୍? ବନାବା ଲାଗି। ଲେକିନ ଇ ସୋସିଆଲ ମିଡିଆ ଆମର ଲାଇଫକୁ କାଣା କରୁଛି, ବନଉଛି କି ନଷ୍ଟ କରୁଛି? ବହୁତ ଧ୍ୟାନ ଦେବ। ତାପରେ ଦେଖୁନ୍, ମୋବାଇଲ ମାଇଣ୍ଡ। ମୋବାଇଲ ଏବେ ଆମର ମନକୁ ଚଳଉଛି ନା ମନ ମୋବାଇଲକୁ ଚଳଉଛି? କିଏ କାହାକୁ ଚଳଉଛି? ମୋବାଇଲ ମନକୁ ଚଳଉଛି। ସେଥିପାଇଁ ତ ମୁଇଁ ଏବେ ପିଲାମାନଙ୍କୁ ପଚାରେ, ଆମ ମାଇଣ୍ଡ ଯେନ୍ ମୋବାଇଲକୁ ଚଲଉଛି, ତ ଆକ୍ଚୁଆଲି ଆମେ ଇଣ୍ଡିପେଣ୍ଡେଣ୍ଟ ଡେ ସେଲିବ୍ରେଟ କରୁଛୁ, ତ ଆକ୍ଚୁଆଲି ଆମେ ସ୍ୱାଧୀନ ଅଛୁ କି ପରାଧୀନ ଅଛୁ? ତ ହେଥିଲାଗି ଗାନ୍ଧୀଜୀ ମତେ ପଠେଇଲେ ଯେ ଏଇ ସ୍ୱାଧୀନ ଭାରତରେ ଆପଣଙ୍କ ଟାଇପର ପରାଧୀନ ମାଙ୍କଡ଼ ମାନଙ୍କର କିଛି କାମ ନାହିଁ। ତ ଆଜିଠୁ ସ୍ୱାଧୀନ ଭାରତରେ ଗୁଟେ ଶିକ୍ଷିତ ଯୁବ ଯୁବତୀ ହେଇକିରି ବାହାରବା କି ନାଇଁ ବାହାରବା? ଆଉ ଲାଷ୍ଟରେ ମେଡିଟେସନ ଭଉଣୀ 2-3 ମିନିଟ ଶିଖାବେ। ତାର ଆଗରୁ ଆମେ ଅଣ୍ଡରଷ୍ଟାଣ୍ଡ, ନିଜ ବିଷୟରେ ଆମେ ବିଚାର କରବା। ଦେଖୁନ୍, ଆମେ କିଏ? ଆମେ ଛୁଆ ବେଳରେ "ଟ୍ୱିଙ୍କଲ ଟ୍ୱିଙ୍କଲ ଲିଟିଲ ଷ୍ଟାର" ସବୁ ଶୁଣିଛେ କି ନାଇଁ? ଗୀତ ପଢିଥିବା ସେ। ତ ଆମେ କିଏ? ଆମେ ଗୁଟେ ଚୈତନ୍ୟ ଶକ୍ତି ଆତ୍ମା। ଆମ ଶରୀର ଭିତରେ ଗୁଟେ ପାୱାର ଅଛି, ଏନର୍ଜି ଅଛି। ଏଇ ଏନର୍ଜି କାରଣରୁ ଆମେ ସବୁ କିଛି କାମ କରିପାରୁ। ଆଉ ତାର ଭିତରେ ଗୁଟେ ପ୍ରପର୍ଟି ଅଛି, ମାଇଣ୍ଡ। ବୁଝିପାରିଲେ? ଆମର ସୋଲ, ସୋଲର ତିନିଟା ପ୍ରପର୍ଟି ଅଛି। ଏଇ କନସେପ୍ଟକୁ ଆପଣଙ୍କୁ ବୁଝିବା ପାଇଁ ପଡ଼ିବ। ଆଜି ଟାଇମ ନାଇଁ ନ। ମାଇଣ୍ଡ କେବଳ ବିଚାର କରେ, ଇଣ୍ଟେଲେକ୍ଟ, ବୁଦ୍ଧି ନିର୍ଣ୍ଣୟ ଦିଏ, ଆଉ ତାର ଆଧାରରେ ଆମେ ସଂସ୍କାର କରୁ। ଯିଏ ସୁଇସାଇଡ ଆଟେମ୍ପ୍ଟ କରେ, ଫାର୍ଷ୍ଟ ଆଟେମ୍ପ୍ଟରେ ଯଦି ସୁଇସାଇଡ କରବି ବୋଲିକିରି ଥଟ୍ ଆସଲା, କେବେ ନାଇଁ କରେ। ବହୁତ ପିରିୟଡ଼ ଅଫ ଟାଇମ ସେ ଘଣ୍ଟେ, ବର୍ଷେ, 2 ବର୍ଷ କଣ୍ଟିନ୍ୟୁ ଭାବେ ଯେ ମୁଇଁ ସୁଇସାଇଡ କରିବି, କେନ୍ତା କରିବି। ତ ଏନ୍ତା ଭାବି ଭାବି ତାର ବୁଦ୍ଧି ଯେତେବେଳେ ନିର୍ଣ୍ଣୟ ଦେଇଦିଏ, ସେ ତୁରନ୍ତ ସୁଇସାଇଡ ଆଟେମ୍ପ୍ଟ କରେ। ବୁଝିପାରିଲେ? ତ ଇ ପ୍ରପର୍ଟିକୁ ଲାଷ୍ଟରେ ଭଉଣୀ ଯଦି ଟାଇମ ଦେବେ ଆପଣ ବୁଝବା। ତ ମେଡିଟେସନ କହିଲେ ମୁଁ ପିଲାମାନଙ୍କୁ କହେ ଯେ ଦେଖୁନ୍, energy always flows from higher potential to lower potential. ତ ସୁପ୍ରିମ ପାୱାର ପାଖରୁ ଆମର ଆତ୍ମାକୁ, ସୋଲକୁ ଚାର୍ଜ କରବାଟାକୁ ଆମେ ମେଡିଟେସନ କହୁ। ମେଡିଟେସନ କହିଲେ କାଣା? Continuous positive thought, self talk ଯେନ୍ ଆମେ କରୁଛୁ, କଣ୍ଟିନ୍ୟୁଅସ୍ ପଜିଟିଭ କେନ୍ତା ଭାବବା। ଯେ ଧରାଯାଉ 50,000 ବିଦ୍ୟାର୍ଥୀ ଆସିଲେ, ତାର ଭିତରୁ 500 ଜଣଙ୍କ ସିଲେକ୍ଟ ହେବା, ତ ସେଇ 500 ଭିତରୁ ମୁଇଁ ବି ଗୁଟେ। ୟାକୁ କୁହାଯାଏ ପଜିଟିଭ ଆଟିଚ୍ୟୁଡ। ବୁଝିପାରିଲେ? ତ ମାଇଣ୍ଡ ସେଟ୍ ଯଦି ଆମେ ପଜିଟିଭ ରଖଲା, ଆମର ଏନର୍ଜି ଫ୍ଲୋ ସବୁବେଳେ ପଜିଟିଭ, ଆମର ଫିଡବ୍ୟାକ୍ ରେଜଲ୍ଟ ଆସିବ। ତ ଏବେ ଦେଖୁନ୍, ଆମର ମୋବାଇଲ ଧରାଯାଉ, ପିଲାମାନଙ୍କୁ ମୁଇଁ କହିବି, ଆପଣଙ୍କୁ 1 ଲାଖର ମୋବାଇଲ ଦେଲି, ଆପଣ ଖୁସି ହେବେ କି ଦୁଃଖୀ? ଖୁସି। କିନ୍ତୁ ମୋର ପ୍ରଶ୍ନଟା ଅଧା ଅଛି। ସେ ମୋବାଇଲରେ ସିମ୍ କାର୍ଡ ନଥିବ, ଏଇ ମୋବାଇଲ ନେବେ? ନାଇଁ। ଏବେ ଧରାଯାଉ ମୋବାଇଲ ବି ଦେଲି, ସିମ୍ କାର୍ଡ ବି ଦେଲି, ନେବେ? ନାଇଁ। ପ୍ରଶ୍ନ ଅଧା ଅଛି, ଡାଟା ପ୍ୟାକ୍ ନଥିବ, ନେବେ କି ନାଇଁ? ବ୍ରେନ୍ ୟୁଜ୍ କରବେ। ଆଉ କେତେଟା ଇଞ୍ଜିନିୟରିଂ କଲେଜରେ କାଣା କହନ୍, ସାର୍, ହଟସ୍ପଟରେ ଆମେ ଚଲେଇବା। ତ ଏବେ ଦେଖ, ମୋବାଇଲରେ ଯଦି, ମୋବାଇଲ କେତେ ବି କିମତ ବାଲା ନେବା, ଯଦି ଡାଟା ପ୍ୟାକ୍ ନାହିଁ, ତ ମୋବାଇଲ କିଛି କାମକୁ ଆସବା? ତ ଏନ୍ତା ଆମର ସୋଲ ଅଛି, କିନ୍ତୁ ତାକୁ ଆମେ ଯଦି ଆକ୍ଟିଭେଟ ନାଇଁ କରବା, ମେଡିଟେସନ ନାଇଁ କରବା, ପଜିଟିଭ ଥଟ୍ ନାଇଁ ଦେବା, ତ ଆମର ସିମ୍ କାର୍ଡ ଡିଆକ୍ଟିଭେଟ ହେବା କି ନାଇଁ? କେବେ ରିଚାର୍ଜ ନାଇଁ କରବା, ମୋବାଇଲ ଆଉ ରହିବା, ସିମ୍ କାର୍ଡ ଆଉ ରହିବା? ତ ଆମର ମାଇଣ୍ଡକୁ ଆମେ ଆକ୍ଟିଭେଟ କରବା। ଏଇ ପ୍ରୋସେସକୁ ମେଡିଟେସନ କୁହାଯାଏ। ମେଡିଟେସନ କହିଲେ କାଣା? ଦେଖୁନ୍, ଏନ୍ତା ଔରା କ୍ରିଏଟ ହବ। ଆମର ରିଏଲ ଲାଇଫରେ ଏନ୍ତା ବହୁତ ସିଚୁଏସନ ଆସବା, କିନ୍ତୁ ଆମର ଯଦି କବଚ, କର୍ଣ୍ଣର ଗୋଟେ କବଚ ଥିଲା କି ନାଇଁ ଥିଲା? ତ ଏନ୍ତା ଯଦି କବଚ ଭିତରେ ଆମେ ରହିଲା, ତ ଆମର ମାଇଣ୍ଡକୁ ଆମେ ବାଲାନ୍ସ ରଖିପାରୁ। ବୁଝିପାରିଲେ? ତ ଏବେ ଆମେ ଦେଖବା ଡିଜିଟାଲ ଡିଟକ୍ସର ଟେକ୍ନିକ। ଫାର୍ଷ୍ଟ ଟେକ୍ନିକ ଅଛି, ଆମର ଯେନ୍ ମୋବାଇଲ ବା କମ୍ପ୍ୟୁଟରରେ ଏନ୍ତା ଆପ୍ ଭରିକିରି ରହୁଛି କି ନାଇଁ? ଆମର କମ୍ପ୍ୟୁଟରରେ ଆମେ ଆପ୍ଲିକେସନ ସଫ୍ଟୱେୟାର କହୁ, ଆଉ ମୋବାଇଲରେ ଆପ୍ ବୋଲିକିରି କହୁ। ମେଥଡଟା ଦୁଇଟା ସମାନ। ଏବେ ମୁଇଁ ପଚାରୁଛି, ଆମର ମୋବାଇଲରେ ଯେତ୍କି ବି ଆପ୍ ଅଛି, ସବୁ ଆପକୁ କିଏ ୟୁଜ୍ କରେ? 70% ଆପ୍ ଆମେ କେବେ ବି ୟୁଜ୍ ନାଇଁ କରୁ। ଆଉ ଦେଖୁନ୍, କିପ୍ୟାଡ୍ ଫୋନ୍ ଦିନେ ଚାର୍ଜ କଲେ କେତେ ଦିନ ଯାଉଥିଲା? 4-5 ଦିନ। ଲେକିନ୍ ଆମର ମୋବାଇଲ ଫୋନ୍ ଏବେ ଯୋଉ 3G, 4G, 5G ଆସଲା, 5G phone ମୋବାଇଲକୁ କେତେ ଥର ଚାର୍ଜ କରବାର ଲାଗି ପଡୁଛି? ଗୋଟେ ଦିନରେ କମ ସେ କମ ଦୁଇ ତିନି ଥର ଲାଗୁଛି କି ନାଇଁ ଲାଗୁଛି? ତ ଦେଖୁନ୍, ଯେତ୍କି ଅଧିକା ଆପ୍ ରହିଲା, ଆମର ମୋବାଇଲକୁ ସେତ୍କି ଚାର୍ଜ କରବାର ଲାଗି ପଡୁଛି, ଡାଟା ପ୍ୟାକ୍ ଅପଡେଟରେ ସରୁଛି, ଖୋଜବା ପାଇଁ ଟାଇମ ଲାଗୁଛି। ତ ବେଟର ହେଲା, ଯେନ୍ ଆପକୁ ଆମେ କେବେ ବି ୟୁଜ୍ ନାଇଁ କରବା, ତାକୁ ମୋବାଇଲରୁ ଅନଇନଷ୍ଟଲ ବା ଡିଲିଟ କର। ବୁଝିପାରିଲେ? ତାପରେ ଦେଖୁନ୍, ଆମେ ଯେନ୍ ମୋବାଇଲ ଫୋନ୍ ୟୁଜ୍ କରୁଛୁ, ଏନ୍ତା ଷ୍ଟ୍ରେଟ୍ କିଏ ଦେଖେ ମୋବାଇଲ? ଯଦି ମୁଇଁ ଏନ୍ତା ହେତେବେଳୁ ଠିଆ ହଉଛି, ଏନ୍ତା ଷ୍ଟ୍ରେଟ୍ ଠିଆ ହଉଛି କି ଏନ୍ତା ଠିଆ ହେଇଛି? ଗୋଟେ ଗୋଡ଼ରେ ବେଶୀ ପ୍ରେସର ଅଛି କି ଦୁଇ ଗୋଡ଼ରେ ବାଲାନ୍ସ ଅଛି? ଯଦି ମୁଇଁ ଏନ୍ତା ଷ୍ଟ୍ରେଟ୍ ଅଛି, ଦେଖୁନ୍ ମେରୁଦଣ୍ଡର ପୋଜିସନ, ମୁଣ୍ଡର ୱେଟ୍ କେବଳ 4 କିଲୋ ମେରୁଦଣ୍ଡ ଉପରେ ପ୍ରେସର ପଡ଼େ। ଲେକିନ୍ ଯେତେବେଳେ 60 ଡିଗ୍ରୀ ଆଙ୍ଗେଲରେ ମୁଇଁ ମୋବାଇଲ ଦେଖୁଛି, ମୁଣ୍ଡର ଓଜନଟା କେତେ କିଲୋ ହେଇଯାଏ? 27 କିଲୋ। ବୁଝିପାରିଲେ? ତ ଯଦି 27 କିଲୋ, ମୁଇଁ ଝିଅକୁ କହିଲି ଯେ ଏବେ ରାସନ ଚାଉଳ ମିଳୁଛି, 27 କିଲୋ ଚାଉଳ ମୁଣ୍ଡରେ ଦେଲେ ବୋହିକିରି ନେଇପାରବ? ଆଉ ଯଦି ଟିନ୍ ଏଜର ଛୁଆକୁ ଆମେ 27 କିଲୋ ଚାଉଳ ଦେଲେ, ତାର ହାଲତ କାଣା ହେବା? ତ ଏଥିପାଇଁ ଆଜିକାଲି ଟିନ୍ ଏଜର ଛୁଆ ସର୍ଭାଇକାଲ ପେନ୍ ହଉଛି, ସାଇଟିକା pain, joint pain, back pain ହଉଛି। ବୁଝିପାରିଲେ? ମୋବାଇଲକୁ କଣ୍ଟିନ୍ୟୁ ଏଇଭଳି ଦେଖୁଛି, ଷ୍ଟାର୍ଟିଂରେ ଜଣା ନାଇଁ ପଡ଼େ। ତ ଏଇ 10ରୁ 15 ବର୍ଷ ଭିତରେ ଯେନ୍ ପିଲାମାନେ ଓଭର ୟୁଜେସ୍ କଲେ, ଯାହାର ଏଜ୍ ଏବେ 30 ବର୍ଷ, 35 ବର୍ଷ, ସେଇ ପିଲାମାନଙ୍କୁ shoulder operation, elbow operation, wrist operation, ସର୍ଭାଇକାଲ ପେନ୍, ଇ ସବୁ ସମସ୍ୟା ହେଲାନ କି ନାଇଁ? ତ ଆମେ ବିମାରୀ ହେଲା ପରେ ସୁଧରବା ନା ବିମାରୀ ହେଲା ଆଗରୁ? Prevention is better than cure କି ବିମାରୀ ହେଲା ପରେ ଦେଖବା? ତାପରେ ଦେଖ, ଆମର ମେଜର ଆକ୍ସିଡେଣ୍ଟର କାରଣ କାଣା ଜାଣିଛ? Mobile phone. ଆଗ ରୋଡ ସାଇଡରେ ଲେଖା ହଉଛି, "ମଦ୍ୟପାନ କରି ଗାଡ଼ି ଚଲାନ୍ତୁ ନାହିଁ।" ଏବେ କାଣା ଲେଖା ହଉଛି କି? Mobile phone. 3000 ଛୁଆର ଡେଥ୍ ହେଇଥିଲା 2019ରେ। ଏବେ ଇ ଗ୍ରାଫଟା ବଢ଼ିଛି କି କମିଛି? ବଢ଼ିଛି। ତ ବେଟର ହେଲା ଆମେ ମୋବାଇଲ ଫୋନ ୟୁଜ୍ କରିକିରି କେବେ ବି ଡ୍ରାଇଭିଂ ନାଇଁ କର। କାଇଁଥିର୍ ଲାଗି ବା ଇ ଭଳି ଷ୍ଟେପ୍ ଅଛି, ଆମେ ମୋବାଇଲ ଫୋନ ଦେଖୁଛୁ, ଝୁଣ୍ଟିକିରି ପଡ଼ିକିରି ବ୍ରେନ୍ ହେମରେଜ୍ ହଉଛି କି ନାଇଁ ହବା? ତାପରେ ଦେଖ, ଏଟା ବହୁତ ଜିନିଷ ଅଛି। ଥାର୍ଡ ପଏଣ୍ଟ, ଆମେ ଯେନ୍ ମୋବାଇଲ ଫୋନ ୟୁଜ୍ କରୁଛୁ, ତାକୁ ରାତି ଶୋଇଲା ବେଳେ ସବୁ କେନେ ରଖୁଛୁ? ମୁଣ୍ଡ ପାଖରେ। ଯଦି ଆମେ ମୋବାଇଲକୁ ଆଲାରାମ ହିସାବରେ ୟୁଜ୍ କରୁଛୁ, ବେଟର ହେଲା ଏଟା ଘଡ଼ି ଆଲାରାମ ୟୁଜ୍ କରବା। କାଇଁଥିର୍ ଲାଗି, ଯଦି ସିଙ୍ଗଲ ଫୋନ ଆମର ମୁଣ୍ଡ ପାଖରେ ରହିଲା, ମୁଇଁ 6 ଘଣ୍ଟା ଶୋଇଲେ ବି ମୋର ବ୍ରେନକୁ ମାତ୍ର 4 ଘଣ୍ଟା ରେଷ୍ଟ, 2 ଘଣ୍ଟା ଏଇ ରେଡିଏସନ କାରଣରୁ ମୋର ଡିଷ୍ଟର୍ବ ହଉଛି ନିଦ। ତ ପିଲାମାନଙ୍କୁ ମୁଁ ଯେ କହୁଥିଲି ବେଷ୍ଟ ପ୍ଲେସ୍ ଫର୍ ସ୍ଲିପ୍, ଯେନ୍ ଛୁଆ ରାତି ଯଦି ଠିକ୍ ଭାବରେ ନିଦ ନାଇଁ ହେଇ, ସେ ଶୋଇବା କେନେ? କ୍ଲାସରୁମରେ। ତ ଆଜିକାଲି ଛୁଆମାନଙ୍କୁ ମୁଁ ପଚାରିଛି, ମୋବାଇଲ ଫୋନ କାରଣରୁ ଶୋଇକିରି ଉଠିଲା ପରେ ପିଲାକୁ ଟିକେ ଲେଜିନେସ୍, ନିଦ ନିଦ ଲାଗୁଛି ନା ଫ୍ରେଶ ଲାଗୁଛି? ତ ୟାର କାରଣ ହେଲା ମୋବାଇଲ ଫୋନ। ତ ବେଟର ହେଲା ରାତି ଶୋଇଲା ବେଳେ 10 ଫୁଟ ଡିଷ୍ଟାନ୍ସରେ ମୋବାଇଲକୁ ରଖିବେ, ଫ୍ଲାଇଟ୍ ମୋଡରେ ରଖିବେ, ବେଟର ହେଲା ସୁଇଚ୍ ଅଫ୍ କରିବେ, ଆଉ ଆଲାରାମ ହିସାବରେ ୟୁଜ୍ ନାଇଁ କରିବେ, ଏନ୍ତା ଘଡ଼ି ଆଲାରାମ ୟୁଜ୍ କରିବେ। ବୁଝିପାରିଲେ? ତାପରେ ଦେଖୁନ୍, ଆମ ଖାଇଲା ବେଳେ ଏବେ ଡିଜେ ବି ଆମର ସରକାର, ଓଡ଼ିଶା ସରକାର ମନା କଲାନ, ଜାଣିଛୁ କି ନାଇଁ ଜାଣି? ୟାର କାରଣ ହେଲା ଯେ ଓଭର ନଏଜ୍ ହଉଛି, ଇଏ ବି ମେଜର ହାର୍ଟ ଆଟାକର କାରଣ ବନୁଛି। ତ କାଣା ହେଲା? ଏ, ତୁ ଶୁଣ। ସାଇଲେଣ୍ଟଲି ଯଦି ଶୁଣବେ ବୋଲେ କିଛି ଫାଇଦା ଅଛି। ତ ଏବେ ଦେଖୁନ୍, ଆଗ କାଳେ 70-80 ବର୍ଷ ଲୋକ ବି ଫିଟ୍, କିନ୍ତୁ ଆଜିକାଲି 20 ବର୍ଷର ଯୁବା ବି ଅନଫିଟ୍ ଫିଜିକାଲ ହେଲ୍ଥ ଉପରେ। ୟାର କାରଣ ହେଲା ଆମେ ନଏଜ୍ ଏନଭାୟରନମେଣ୍ଟରେ ଖାନା ଖାଉ, ବୁଝିପାରିଲେ? ଯୋଉ ଗ୍ୟାଷ୍ଟ୍ରିକ୍, କନଷ୍ଟିପେସନ, ଇନଡାଇଜେସନ ଏବେ ଟିନ୍ ଏଜର ଛୁଆକୁ ବି ଦେଖାଗଲା। ୟାର କାରଣ ହେଲା ଆମର ଧ୍ୟାନ ଖାନା ଉପରେ ନାଇଁ। ଆମେ ଯେତେବେଳେ ମୋବାଇଲ ବା ଟିଭି ଦେଖୁଛୁ, ମୁଇଁ କାଣା ଖାଉଛି, ଖାନାର ଟେଷ୍ଟ ଜଣା ପଡୁଛି? ଓଭର ଇଟିଂ କରୁଛୁ। ତ ମେଜର କାରଣ, ଆମେ ଯେତେବେଳେ ବି ଖାନା ଖାଇଲେ, ଲଞ୍ଚ, ବ୍ରେକଫାଷ୍ଟ, ଡିନର, କମ ସେ କମ ମୋବାଇଲ, ଟିଭିରୁ ହଟିକିରି ପିସଫୁଲି ଯଦି ଏନକରେଜ କରବା ଇ ଖାନା, ତ ଆମେ ବହୁତ ଜଲ୍ଦି ବିନା ମେଡିସିନରେ ଆମର ହେଲ୍ଥକୁ ବାଲାନ୍ସ ରଖିପାରବା। ବୁଝିପାରିଲେ? ତାପରେ ଦେଖ, ଆମର ମାଇଣ୍ଡ ଆକ୍ଚୁଆଲି ସିଙ୍ଗଲ ଟାସ୍କିଂ କି ମଲ୍ଟି ଟାସ୍କିଂ? ଆମେ ଡିଜିଟାଲ ଡିଭାଇସେସ୍ ଦ୍ୱାରା ଆମେ ମଲ୍ଟିପୁଲ ଟାସ୍କ କରିପାରୁ, କିନ୍ତୁ ରିଏଲି ମୋର ବ୍ରେନଟା ସିଙ୍ଗଲ ଟାସ୍କିଂ କି ମଲ୍ଟି ଟାସ୍କିଂ? ଏବେ ଦେଖ, ଧରାଯାଉ ମୁଇଁ ମୋର ଏଇ ଲାଇନକୁ ଲେଖିଲି, multitasking is a line, ବୁଝିପାରିଲେ? ଏଇ ଲାଇନକୁ ମୁଇଁ ଦୁଇଟା ମେଥଡରେ ଲେଖିଲି। M ଲେଖିଲି, ତାର ତଳେ 1, U ଲେଖିଲି, ତାର ତଳେ 2, L ଲେଖିଲି, ତାର ତଳେ 3। ଏନ୍ତା ପ୍ରୋସେସରେ ପୁରା ଲାଇନ ଲେଖିଲି। ଏଟା ଇଜି ରହିବା କି ଆଗ ଲେଟର ଲେଖିଲି ବି ତାର ତଳେ ନମ୍ବର ଲେଖିଲେ ଇଜି? 1 ନମ୍ବର କି 2 ନମ୍ବର? 2 ନମ୍ବର। ୟାକୁ କୁହାଯାଏ 1 ନମ୍ବର କେସରେ ବ୍ରେନ୍ ସୁଇଚିଂ ପେନାଲ୍ଟି। ମୋର ବ୍ରେନ୍ ଯେତେବେଳେ ଗୁଟେ ଜିନିଷରେ ଫୋକସ୍ ଥିଲା, ଲେଟରରୁ ନମ୍ବରକୁ ଜମ୍ପ କଲା, ପୁଣି ନମ୍ବରରୁ ଲେଟର, ଏନ୍ତା ଜିଗଜାଗରେ ଗୁଟେ ଛୁଆକୁ ଦୌଡ଼େଇଲେ ଜଲ୍ଦି ପହଞ୍ଚିବା ନା ଷ୍ଟ୍ରେଟ୍ ଦୌଡ଼େଇଲେ? ତ ଆମର ବ୍ରେନ୍କୁ ଯଦି ମୁଇଁ 15 ମିନିଟରେ ଖାଇ ପାରୁଥିଲି, କିନ୍ତୁ ହାତରେ ଯେତେବେଳେ ମୋବାଇଲ ପଳେଇ ଆସେ, ମୁଇଁ 15 ମିନିଟରେ ଖାଇ ପାରିବି? ନାଇଁ। ତ ଆମର ଟାଇମଟା ଆମେ ଡିଷ୍ଟର୍ବ କରୁଛୁ କି ନାଇଁ କରବା? ତାରପରେ ଦେଖୁନ୍, ଆମର ମୋବାଇଲ ଫୋନ, ଧର ଯେ ଆମେ ପାଠ ପଢ଼ଲା ବେଳେ ମୋବାଇଲ ଫୋନଟା ସବୁ ବହି ପାଖରେ ରଖୁଛୁ କି ନାଇଁ ରଖବା? ତେବେ ମୋବାଇଲଟା ଜଷ୍ଟ ଟିକେ ଲାଇଟ୍ ଚାଲୁ ହେଇଗଲା, ଏନ୍ତା ଲାଇଟ୍ ଟିକେ ଜଳିଗଲା, ତ ଆମର ଧ୍ୟାନ କେନ୍ ଆଡ଼େ ଯିବା, ବହି କି ମୋବାଇଲ? କେତେ ଟାଇମ ଦରକାର ବହିରୁ ମୋବାଇଲକୁ ଯିବା ଲାଗି? 1 ସେକେଣ୍ଡ। ବହୁତ ପାୱାରଫୁଲ ବ୍ରେନ୍ ରଖିଛ। ଏବେ ମୁଇଁ ପଚାରୁଛି, ମୋବାଇଲରୁ ବହି ଆଡ଼କୁ ଯିବା ଲାଗି କାଣା ବ୍ୟାଟେରୀ ଡିସଚାର୍ଜ ହେଇଗଲା? ବହୁତ ଧ୍ୟାନ ଦଉନ୍, ଇ ଡିଜିଟାଲ ଡିଷ୍ଟ୍ରାକ୍ସନ, ମୁଇଁ ଯେନ୍ କହିଲି ନାଇଁ, do not allow distraction to destroy। ତ ବେଟର ହେଲା ନୋଟିଫିକେସନ ଆମେ ଅଫ୍ ରଖବା, ମ୍ୟାକ୍ସିମମ୍ ଟାଇମ୍ ସାଇଲେଣ୍ଟ ମୋଡରେ ମୋବାଇଲକୁ ରଖବା। ତାପରେ ଦେଖୁନ୍, ଆମେ ଯେନ୍ ମୋବାଇଲ ଫୋନ ୟୁଜ୍ କରୁଛୁ, ସବୁବେଳେ ମୋବାଇଲ ଫୋନକୁ ରିଙ୍ଗିଂ ମୋଡରେ ରଖଲୁ, ମୋବାଇଲଟା ଟିଙ୍ଗ କଲା, ଆମର ଧ୍ୟାନ ମୋବାଇଲ ଆଡ଼େ ପଳଉଛି। କେତେବେଳେ ଆମେ ସୋସିଆଲ ମିଡିଆ 2 ମିନିଟ୍ ପାଇଁ ଧରୁଛୁ, କେତେବେଳେ 2 ଘଣ୍ଟା ହଉଛି, ଆଉ ଜଣା ପଡୁଛି? ତ ବେଟର ହେଲା ଆମେ ଡାଟା ଯୋଉ ଅଛି, ଡାଟା ସେଟ୍, ହ୍ୱାଟ୍ସଅପ୍ ପାଇଁ 100 MB, Instagram ପାଇଁ 100 MB, ଯେତେବେଳେ 100 MB cross କଲା, ଆଉ ଆମର ଡାଟା 2 GB ଥିଲେ ବି ଆଉ ନାଇଁ ଚାଲେ। କମ ସେ କମ ଆମର ଘରେ ଯେନ୍ ବର୍ଷକିଆ ଛୁଆ ଅଛି, ସେ କିଛି ନାଇଁ ବୁଝବାର, ଖାଲି ଟଚ୍ କରୁଛି, ସ୍କ୍ରୋଲ କରୁଛି। ତ ତାକୁ ଆମେ କମ ସେ କମ ମେଣ୍ଟେନ୍ ରଖିପାରବା କି ନାଇଁ? ତାପରେ ଦେଖୁନ୍, ଆମେ ଯେନ୍ କଭର ୟୁଜ୍ କରୁଛୁ, ଏନ୍ତା କଭର ବେଶୀ ୟୁଜ୍ କରୁଛୁ କି ଏନ୍ତା କଭର? ତ ଯଦି ଏନ୍ତା କଭର ୟୁଜ୍ କଲେ ମୋବାଇଲକୁ ଆମେ ଫେସ୍ ଡାଉନ୍ କରିକିରି ରଖୁ। କାଇଁଥି ଲାଗି? ଯଦି ମୋବାଇଲ ସ୍କ୍ରିନ୍ ଅନ୍ ଅଛି, ତ ଇଏ ଡିଜିଟାଲ ଡିଷ୍ଟ୍ରାକ୍ସନ ମୋର ବେଶୀ କରବା। ତ ବେଟର ହେଲା ଏନ୍ତା ଫ୍ଲିପ୍ କଭର ୟୁଜ୍ କର, ତ ମୋର ଡିଷ୍ଟ୍ରାକ୍ସନକୁ ବହୁତ ମିନିମାଇଜ କରିବ। ତାପରେ ଦେଖୁନ୍, ଆମର ମା ମାନେ ସବୁ ଉପବାସ କରନ୍ କି ନାଇଁ କରନ୍? ନାଇଁ କରବା? କରସନ୍। ଲେକିନ୍ ଆଜିକାଲି ବହୁ ମାନେ ନାଇଁ କରବା। ତ ଏବେ ଦେଖୁନ୍, ଡିଜିଟାଲ ଫାଷ୍ଟିଂ ଆମର ଛୁଆମାନଙ୍କର ଲାଗି କମ ସେ କମ ଆମର ମାଇଣ୍ଡକୁ ସପ୍ତାହକ ଗୁଟେ ଦିନ ଡିଜିଟାଲ ଫାଷ୍ଟିଂ କରବାର କଥା। କାଇଁଥି ଲାଗି? Mind needs digital rest. ଆମର brain needs digital rest. ଆମର ବ୍ରେନ୍କୁ କଣ୍ଟିନ୍ୟୁଅସ୍ ଆମେ ଇନଫରମେସନ ଦେଲୁ, ୟାର କାରଣରୁ ମାଇଣ୍ଡ ଇମ୍ବାଲାନ୍ସ ରହୁଛି। ତ କମ ସେ କମ ସପ୍ତାହକ ଗୁଟେ ଦିନ no social media, no mobile phone, no TV କରିପାରବା କି ନାଇଁ? ଗୁଟେ ଛୁଆ ତାଳି ବଜେଇଲା, ମୁଇଁ କହିଲି, କାଇଁଥି ଲାଗି? ସାର୍, ଆପଣ ଗୁଟେ ଦିନ ଛୁଟି ଦେଇଦେଲେ ପାଠ ପଢ଼ବାରୁ ମୁକ୍ତି। ତ ମୁଇଁ କହିଲି, ବାବୁ, ସରକାର ମାଗଣା ବହି ସବୁ ଦେଲାନ କି ନାଇଁ ଦେଲାନ? ତ ଏଇଟା ପୂଜା, ଗଣେଶ ପୂଜା, ସରସ୍ୱତୀ ପୂଜା କରବା ଲାଗି କି ପଢ଼ବା ଲାଗି? ତ ଡେଲି ତ ଆମେ smart board, smart TV use କଲୁ, କମ ସେ କମ ଆମେ ଫିଜିକାଲ ବହି ତ ପଢ଼ବା। ପ୍ରିଣ୍ଟ ରିଡିଂ ଆଉ ଡିଜିଟାଲ ରିଡିଂ, ତା ଉପରେ ବି ମୁଇଁ ଆସିବି। ତାପରେ ଦେଖୁନ୍, ସ୍କ୍ରିନ୍ ଟାଇମ୍ କଣ୍ଟ୍ରୋଲ, ଆମର ପର ଡେ ସ୍କ୍ରିନ୍ ଟାଇମ୍ କେତେ ଅଛି, ଆମେ ଜରୁର ଚେକ୍ କରବାର କଥା। କାରଣ ଯେନ୍ ଛୁଆ ପର ଡେ 5 ଆୱାରରୁ ଅଧିକା ସ୍କ୍ରିନ୍ ଟାଇମ୍ ୟୁଜ୍ କଲା, ଇଏ ବି ମେଣ୍ଟାଲ ହେଲ୍ଥ ଉପରେ ପ୍ରୋବ୍ଲେମ୍ ଆସେ। ଗୁଗୁଲରେ ଅଛି, ତାର ବି ପିକ୍ଚର ଦେଖେଇବି। ତ ବେଟର ହେଲା ଆମେ ଆମର ମୋବାଇଲରେ screen time control app install କରବା, ଆଉ ଲାଟେଷ୍ଟ ମୋବାଇଲରେ ବି ଆପଣ ସ୍କ୍ରିନ୍ ଟାଇମ୍‌ର ଟାଇମ୍ ଦେଖିପାରିବେ। ତାପରେ ଦେଖୁନ୍, ଆଜିକାଲି ଛୁଆମାନେ ଅନଲାଇନ୍ ସପିଂ ୟୁଜ୍ କଲେ କାଣା ଭାବୁଛନ୍ ଯେ ଅନଲାଇନ୍ ସପିଂ କଲେ ଆମେ କମ୍ ଟାଇମ୍ ଭିତରେ ଜିନିଷଟା ଆମର ପାଖକୁ ଆସିବ। ମୁଇଁ ପିଲାମାନଙ୍କୁ ପଚାରେ, ଧରାଯାଉ ଗୁଟେ ଜିନିଷ ଅର୍ଡର ଆପଣ ପ୍ଲେସ୍ କଲେ, ତ ତୁରନ୍ତ ସାମାନଟା ଆସୁଛି କି କେତେ ଦିନ ଅପେକ୍ଷା କରବା ଲାଗି? 4-5। ଏବେ ପିଲାମାନଙ୍କୁ ପଚାରେ, 5 ଦିନ ଆପଣଙ୍କର ଧ୍ୟାନ ଷ୍ଟଡି ଉପରେ ଅଛି କି କେନ୍ ଆଡ଼େ ଥାଏ? ପିଲାମାନଙ୍କୁ ମୁଇଁ କହେ ଯେ ଆମେ ପାର୍ସଲ ଭିତରେ ଆମର ମାଇଣ୍ଡ, ମନକୁ ପ୍ୟାକ୍ କରୁ, ଆଉ ମନ ଭିତରେ GPS ଅଛି। ବାର ବାର ଆମର ପାର୍ସଲଟା କେତେ ଦୁରିଆ ପହଞ୍ଚିଲା, ଆମେ GPS ରେ ଟ୍ରାକିଂ କରୁଛୁ କି ନାଇଁ କରୁ? ତ ଆକ୍ଚୁଆଲି ଆମର ଟାଇମ୍ ୱେଷ୍ଟ ହଉଛି କି ନାଇଁ ହବା? ତ ବହୁତ ଧ୍ୟାନ ଦେବେ। ବେଟର ହେଲା ଆମେ ଫିଜିକାଲ ମାର୍କେଟକୁ ଯାଇକି ପରଚେଜ କରିବୁ। ତ କମ ସେ କମ 3 ଦିନ ଭିତରେ ମୁଇଁ ସେଇ ଡ୍ରେସକୁ ତିନି ଥର ପିନ୍ଧିକିରି ତିନି ଥର ଆଇରନ୍ ବି ମାରି ସାରିଛି। ବୁଝିପାରିଲେ କି ନାଇଁ? ତାପରେ ଦେଖ, ଏଇ ଝିଅର ଫେସ୍ ଷ୍ଟ୍ରେସ୍ ଅଛି କି ରିଲାକ୍ସ ଅଛି? ଆମେ ମୋବାଇଲ ଫୋନ ୟୁଜ୍ କରୁଛୁ, ଏ ଆକ୍ଚୁଆଲି ଷ୍ଟ୍ରେସ୍ ହେବା। ତ ବେଟର ହେଲା ଆମର ମାଇଣ୍ଡକୁ ଆମେ, ମୁଇଁ ପିଲାମାନଙ୍କୁ ପଚାରେ, ଯେନ୍ ଛୁଆ ବିନା କାରଣରୁ ହସେ, ତାକୁ କାଣା କୁହାଯାଏ କି? ଏଟା କେନ୍ ସବଜେକ୍ଟରେ ଅଛି? ସବୁ ଛୁଆ ଫଟାଫଟ ଆନ୍ସର, ପାଗଳ। ଆଉ ଯେନ୍ ଛୁଆ ବିନା କାରଣରୁ ମୋବାଇଲ ଧରବା, ତାକୁ କାଣା କହେବା? ମୋବାଇଲ ପାଗଳ। ବୁଝିପାରିଲେ ତ? ମୁଇଁ ପିଲାମାନଙ୍କୁ ପଚାରେ, ମୋବାଇଲ କାରଣରୁ ଆମକୁ ସୁଖ ମିଳୁଛି କି ଦୁଃଖ? କିଛି ନାଇଁ କହେବା, ବହୁତ କଷ୍ଟ ହଉଛି ଆନ୍ସର ଦେବା। ତ ମୁଇଁ ପିଲାମାନଙ୍କୁ କହେ, buy one mobile, get three things free. ମୋବାଇଲ ଦ୍ୱାରା ଆମକୁ ତିନିଟା ଜିନିଷ ମିଳେ। ସୁଖରୁ ବହୁତ ଦୁରିଆ ନେଇଯାଏ। ସୁଖ ବଦଲା କାଣା କି? ବେଡ୍, ମେଡ୍, ସେଡ୍। ବୁଝିପାରିଲେ? ଆମର ଛୁଆ ଖରାପ ହଉଛି, ପାଗଳ ହଉଛି, ଦୁଖୀ ହଉଛି, ୟାର ମେଜର କାରଣ ମୋବାଇଲ। ବୁଝିପାରିଲେ? ତାପରେ ଦେଖୁନ୍, ଆମେ ଯେନ୍ ମୋବାଇଲ ଫୋନ ୟୁଜ୍ କରୁଛୁ, ଯଦି 20 ସେକେଣ୍ଡ ଆମେ ଆମର ବ୍ରେନକୁ ଟିକେ ରେଷ୍ଟ ଦେବା, ତ ତୁରନ୍ତ ଆମର ବ୍ରେନ ରିଚାର୍ଜ ହେବ। ଧରାଯାଉ, ପରୀକ୍ଷା ଦିନ ପିଲାମାନଙ୍କୁ ଭୋକ ଲାଗେ ବେଶୀ। ପରୀକ୍ଷା ଧରାଯାଉ 11 ବଜେ ଷ୍ଟାର୍ଟ ହେବା, ଆପଣ ଘରୁ 10 ବଜେ ବାହାରବେ, 9, 9:30 ବଜେ ନାସ୍ତା କଲେ, ମା ପାଞ୍ଚଟା ଆଇଟମ୍ ଦେଲେ, ଖାଇବା ଲାଗି ଇଚ୍ଛା ଲାଗେ? ଆଉ ପରୀକ୍ଷା ଆଗରୁ 2 ଘଣ୍ଟା ଆଗରୁ ଆମେ ଖାନା ବି ଖାଉଛୁ, ଗୋଟେ ହାତରେ ମୋବାଇଲ, ଗୋଟେ ହାତରେ ଖାନା, ଆଉ ଗୋଟେ ହାତରେ କାଣା ଥାଏ କି? ପରୀକ୍ଷା ଦିନ କାଣା ଥାଏ? ବହି। ଆଉ ବାକି ଦିନ ମାନଙ୍କରେ ମୋବାଇଲ, ଟିଭି ରିମୋଟ। ତ ଗୋଟେ ପିଲା କହିଲା, "ସାର୍, ବାକି ଦିନ ମାନଙ୍କରେ ଯଦି ବହି ରହିଲା ପାପ ହେ, ମୋବାଇଲ ରହିଲେ ପୁଣ୍ୟ।" ବୁଝିପାରିଲେ କି ନାଇଁ? ତ ପାପ କରବେ କି ପୁଣ୍ୟ? ପାପ କରବେ। ଦେଖୁନ୍, ଆମେ ବିଦ୍ୟାଳୟରେ ପାଠ ପଢ଼ିକିରି ଆସିଛୁ, ସତ କହି ପଛେ ମଲେ ମରିବି। କହିଛୁ, ପାଠ ପଢ଼ିଛୁ କି ନାଇଁ? ଆଉ ଗୋଟେ କଣ ଲାଇନ ଥିଲା? ସତ କହିବାକୁ କିଆଁ ଡରିବି, ସତ କହି ପଛେ ମରବା ପାଇଁ ମାନେ ଆମେ ପସନ୍ଦ କରୁଥିଲେ, କିନ୍ତୁ ଆଜିକାଲି ଆମେ ବଞ୍ଚବା ଲାଗି ହିଁ ପସନ୍ଦ ନାଇଁ କରୁ। ତ କାଣା ପସନ୍ଦ ଆପଣଙ୍କୁ? ମରବାରଟା ପସନ୍ଦ ହେ କି ବଞ୍ଚବାରଟା ପସନ୍ଦ? ମରବାରଟା। ମାଇଣ୍ଡ କାମ କରୁଛି କି ବ୍ରେନ୍ ହ୍ୟାଙ୍ଗ ହେଇଗଲାନ? ତ ମୁଇଁ ପିଲାମାନଙ୍କୁ ସେଥିପାଇଁ ପଚାରେ। ତ ବେଷ୍ଟ ହେଲା 20 ସେକେଣ୍ଡ ଆମର ବ୍ରେନରେ ଗୋଟେ ଇଚ୍ଛା, ଅର୍ଜ, ଇଚ୍ଛାଟାକୁ ଯଦି 20 ସେକେଣ୍ଡ ଆମେ ବ୍ରେକ୍ ଲଗେଇଲେ, ଆମେ ଭଲ ମଣିଷ ହେଇପାରବା, ଆମର ଜିନ୍ଦଗି ସୁଧରି ପାରବା। ବୁଝିପାରିଲେ? ତାପରେ ଆଜିକାଲି ପିଲାମାନେ, ଯେନ୍ ମଝିର ସମସ୍ୟା ଥିଲା, ମୋଟାପା ବଢ଼ି ବଢ଼ି ଯାଉଛି, ଆମର ପିଲାମାନେ କେହି ଏକ୍ସରସାଇଜ ଆଉ ନାଇଁ କରନ୍। ଇ ଆଉଟଡେଟେଡ ସବଜେକ୍ଟ ଭାବଲେ। କମ ସେ କମ ସପ୍ତାହକ 4 ଦିନ ପର ଡେ 45 ମିନିଟର ଏକ୍ସରସାଇଜ ବହୁତ ଜରୁରୀ, ଖାସ କରିକି ଟିନେଜର। ଚାର ପ୍ରକାର ହ୍ୟାପି ହରମୋନ ଆମର ବ୍ରେନରୁ ସିକ୍ରେସନ ହୁଏ: ଡୋପାମିନ, ଅକ୍ସିଟୋସିନ, ସେରୋଟୋନିନ, ଏଣ୍ଡୋରଫିନ। ଯଦି ଆମେ ଏକ୍ସରସାଇଜ ନାଇଁ କରୁ, ଏବେ ଡୋଜ ବୋଲିକି ଗୋଟେ ମାଗଣା ମେଡିସିନ ମିଳୁଛି, DOSE, dopamine, ଅକ୍ସିଟୋସିନ, ସେରୋଟୋନିନ, ଏଣ୍ଡୋରଫିନ। ବୁଝିପାରିଲେ? ତ ମେଡିସିନ ନେଇକି ଆମେ ଖୁସି ହେବା କି ଏକ୍ସରସାଇଜ କରିକି? ଆଉ ଯାହାର ବାପାର ବେଶୀ ପଇସା ଅଛି, ମେଡିସିନ ନେଇକି ବି ଖୁସି ହେଇପାରେ। ଏବେ ଦେଖ, ଆମେ ରାତି ଶୋଇଲା ବେଳେ ମୋବାଇଲ ଫୋନ, ଟିଭି ଦେଖୁଛୁ, ତୁରନ୍ତ ନିଦ ହଉଛି? କମ ସେ କମ 25 ମିନିଟ ଟାଇମ ଲାଗେ ଇ ମେଲାଟୋନିନ ହରମୋନ ସିକ୍ରେସନ ହେବାରେ। ତ ବେଟର ହେଲା ଆମେ ଶୋଇବାର 1 ଘଣ୍ଟା ଆଗରୁ ସ୍କ୍ରିନ୍ ଡିଭାଇସରୁ ନିଜକୁ ଡିଷ୍ଟ୍ରାକ୍ଟ କରୁ। ଆଉ ବେଟର ମୁଇଁ ପିଲାମାନଙ୍କୁ ସଜେସନ ଦିଏ, ଆମେ ବହି ପଢ଼ବାର କଥା, ବୁଝିପାରିଲେ? ରାତି ଟାଇମରେ। କାଏଁଥି ଲାଗି ଦେଖୁନ୍, ଧରାଯାଉ ଏନ୍ତା ଲାଇଟ୍ ଜଳୁଛି, ଇନେ ଶୁ କହିଲେ ନିଦ ଆସବା? ନାଇଁ ଆସେ। କିନ୍ତୁ ରାତି ଏନ୍ତା light, tube light, halogen, TV screen ଜଲଲେ, ଚାଲଲେ ଆମର ନିଦ ହବା? ଆମର ବ୍ରେନକୁ ଏଇ ମେଲାଟୋନିନ ହରମୋନ କେତେବେଳେ ସିକ୍ରେସନ ହବ? ଯେତେବେଳେ ଅନ୍ଧେରା ରହିବ, ବୁଝିପାରିଲେ? କିନ୍ତୁ ପିଲାମାନଙ୍କୁ ଦେଖୁନ୍ ଇ ପୋଜିସନ, ଯେତେବେଳେ ଆମେ ଲାଇଟ୍ ବନ୍ଦ କରିକି ମୋବାଇଲ ଫୋନ ଦେଖୁଛୁ, ଆମର ଆଇସାଇଟ୍ ବେଶୀ ଡାଉନ ହଉଛି। ଆଉ ତାର କାରଣରୁ ୟାର ଇଫେକ୍ଟ ଆମର ଆଖି ଉପରେ ପଡୁଛି। ଆଉ ଯାର ଆଖି ଖରାପ ହେଲା, ତାର ମନ ବହୁତ ବଢ଼ିଆ ରହିବା କି ନାଇଁ ରହିବା? ମୁଣ୍ଡ ଚିଆଁବା କି ନାଇଁ ଚିଆଁବା? ବହୁତ ଧ୍ୟାନ ଦେବେ। ଆମେ ଯେନ୍ ବହି ପଢୁ, ବହିଟା ଏତ୍କି ଡିଷ୍ଟାନ୍ସରେ ଦେଖିକିରି କିଏ ପଢୁଛି? ବହି ପଢଲେ ଏତ୍କି, ଆଉ ମୋବାଇଲ ଦେଖିଲେ ଏନ୍ତା କରି ବି ପେଚା ଭଳି ଦେଖୁଛ। ୟାର ଦ୍ୱାରା ଫାର ସାଇଟ୍, ଦୂର ଦୃଷ୍ଟି ଛୁଆମାନଙ୍କୁ, ଆଉ 30-35 ବର୍ଷର ଛୁଆ ଏନ୍ତା ବୁଢ଼ାମାନଙ୍କର ଦେଖୁଛେ। କିଏ ଆସୁଛି ଆଉ ଦେଖା ନାଇଁ, ଇ 15 ବର୍ଷର ଅଧିକା ହେଇଯାଉଛି। ବୁଝିପାରିଲେ? ତ ଆମେ ଗୋଟେ ସୁସ୍ଥ ସମାଜର ଗଠନ କରୁଛୁ ନା ଗୋଟେ ବିକଟାଳ ସମାଜକୁ ନଷ୍ଟ ଆଡ଼କୁ ନେଇଯାଉଛୁ? ବୁଝିପାରିଲେ? ବହୁତ ଧ୍ୟାନ ଦେବେ। ଏବେ ଦେଖୁନ୍, ପ୍ରିଣ୍ଟ ରିଡିଂ, ଡିଜିଟାଲ ରିଡିଂ ଆଉ ପ୍ରିଣ୍ଟ ରିଡିଂ। ଯେତେବେଳେ your brain reading a book, ଆମର ଇଏ ଲସ୍ ଏଞ୍ଜେଲସ୍, କାଲିଫର୍ଣ୍ଣିଆ, ଆମେରିକାରେ ରିସର୍ଚ୍ଚ ହେଇଛି। ଯେତେବେଳେ ଆମର ବ୍ରେନ୍ 1 ଘଣ୍ଟା ମୋବାଇଲ, ବହି ପଢ଼େ, ମାତ୍ର ଏଇ ରେଡ୍ ରେଡ୍ ପୋର୍ସନ ୟୁଜ୍ ହୁଏ, ଏତ୍କି ଷ୍ଟ୍ରେସ୍ ହରମୋନ ରିଲିଜ୍ ହୁଏ। କିନ୍ତୁ ଯେତେବେଳେ 1 ଘଣ୍ଟା ଇଣ୍ଟରନେଟ ସର୍ଫିଂ କଲୁ, ଆମର ବ୍ରେନ୍ କେତେ ହିସ୍ସା ୟୁଜ୍ ହେଲା ଦେଖ। 3-4 ଘଣ୍ଟା ବହି ପଢ଼ଲେ ଆମର ବ୍ରେନ୍ ଯେତ୍କି ଷ୍ଟ୍ରେସ୍ ହେବା, 1 ଘଣ୍ଟା ମୋବାଇଲ ଦେଖିଲେ ସେତ୍କି ଷ୍ଟ୍ରେସ୍ ହେବା। ବୁଝିପାରିଲେ? ତ ଆମର ଲାଇଫଟା ଷ୍ଟ୍ରେସ୍ ଆଡ଼କୁ କେନ୍ତା ଗତି କରୁଛି? ଡିଜିଟାଲର ଓଭର ୟୁଜେସ୍, ମିସ୍ ୟୁଜେସ୍ଟା। ବୁଝିପାରିଲେ? ତ ଗୁଟେ ପିଲା କାଣା କହିଲା, ବହୁତ ପାୱାରଫୁଲ କ୍ୱେଶ୍ଚିନ୍ ଗୁଟେ ପଚାରଲା, ସାର୍, ଆପଣ ତ କହିଲେ ଡିଜିଟାଲ ଷ୍ଟଡି କଲେ ମୋର ବ୍ରେନ୍ ବେଶୀ ନଷ୍ଟ ହେଇଯାଉଛି, ତ ଆପଣ ତ ଡିଜିଟାଲ ଟେକ୍ନୋଲୋଜି ୟୁଜ୍ କଲେ। ମୁଇଁ ଘବରେଇ ଗଲି, ବାପରେ, ବିଲକୁଲ ଦିମାଗର ବତି ମେଣ୍ଟୋ ଫ୍ରେଶ ପିଲା ଖାଇଦେବେ, ଦେଇକି କ୍ୱେଶ୍ଚିନ୍ ପଚାର। ତ ମୁଇଁ ବି ମେଣ୍ଟୋ ଫ୍ରେଶ ଗୁଟେ ଖାଇଲି। ତ ମୁଇଁ ପିଲାକୁ କହିଲି, ବାବୁ, ଆମେ ଯେତେବେଳେ ଏଇ ଘର ବନଉଛୁ, ଫାଉଣ୍ଡେସନ ପକଉଛୁ କି ନାଇଁ ପକାଉ? ଧର ଯେ ମତେ ପାଞ୍ଚ ମଞ୍ଜିଲର ମକାନ ଠିଆ କରବାର ଅଛି, ସିଧା ଜମିନ ଉପରୁ ଯଦି ଘର ଟେକିଲି, କାଣା ହେବା? ଭୁଷୁଡ଼ି ଯିବା। ଆମେ ଫାଉଣ୍ଡେସନ ପକଉଛୁ କି ନାଇଁ ପକାବା? ଯଦି ମୁଇଁ ଡିଜିଟାଲ ଟେକ୍ନୋଲୋଜି ୟୁଜ୍ ନାଇଁ କଲି, ଆପଣଙ୍କୁ ଦେଖେଇ ପାରବି ଇନଫରମେସନ? ତ ଆମର ଯେତେବେଳେ ବହୁତ ଜରୁରୀ ଷ୍ଟଡି ପର୍ପଜ ଲାଗି ଆମେ ବହୁତ ଜରୁରୀ ୟୁଜ୍ କରୁ, କିନ୍ତୁ ସର୍ଟସ ରିଲ୍ ୟା ଏଥିର୍ ଲାଗି ମୁଇଁ ମନା। ବୁଝିପାରିଲେ? କାଇଁଥିର୍ ଲାଗି? ଏବେ ଦେଖ, ସର୍ଟ ରିଲ୍, ସର୍ଟର ମିନିଂ କାଣା କି? ଛୋଟ। ଯେନ୍ ଛୁଆ ନିଜର ଆୟୁଷକୁ ଛୋଟିଆ କରବା ଲାଗି ଚାହୁଁଛି, ସେ ସର୍ଟ ରିଲ୍ ଦେଖ। ଦେଖୁନ୍, ଆଗ 1 ଘଣ୍ଟାର ପିରିୟଡ଼ ଥିଲା, ଏବେ 45 ମିନିଟର ପିରିୟଡ଼। ଆମର ଆଟେନସନ ସ୍ପାନ ଧୀରେ ଧୀରେ କମି କମି ଗଲା। ଏବେ କେତେ ନ୍ୟୁଜରେ ଦେଖଉଥିଲା, ଏଇ 15 ଦିନ ତଳର ନ୍ୟୁଜ, ଆମର ଛୁଆମାନଙ୍କର ଆଟେନସନ ମାତ୍ର 8 ସେକେଣ୍ଡ। କେତେ ଟାଇମ୍? ଯଦି 8 ସେକେଣ୍ଡରେ ଆମର ମନ ଡାଇଭର୍ଟ ହେଲା, ଆମର ଲାଇଫରେ ଆମର ଏକାଗ୍ରତା ଶକ୍ତିକୁ ଆମେ ମେଣ୍ଟେନ ରଖିପାରବା? ବୁଝିପାରିଲେ କି ନାଇଁ? ଏଇ ଟପିକଟା ରିଲେଭେଣ୍ଟ ଅଛି କି ଅଦରକାରୀ ଲାଗୁଛି? ଆପଣମାନେ ସୁଧୁରବେ କି ନାଇଁ? ସୁଧୁରଲେ କାର ଫାଇଦା ହେବା? ମୋର ବି ହେବା। ଏତ୍କି ଦୁନିଆରେ ମୁଇଁ ଆସିଛି ଆମର ଓଡ଼ିଶାକୁ ଭଲ ଓଡ଼ିଶା ଗଢ଼ବା ଲାଗି। ତାପରେ ଦେଖ, ଆମେ ସକାଳୁ ଉଠୁ ଉଠୁ ଆମର ବ୍ରେନ୍ ଯେତେବେଳେ ଶୋଇକିରି ଉଠୁ ରିଲାକ୍ସ ଷ୍ଟେଜରେ ଥାଏ। ଯଦି ଆମେ ଉଠୁ ଉଠୁ ମେଡିଟେସନ କଲେ, ଷ୍ଟଡି କଲେ, ଏକ୍ସରସାଇଜ କଲେ, ଆମର ମାଇଣ୍ଡ ରିଚାର୍ଜ ହେବ। ବୁଝିପାରିଲେ? କିନ୍ତୁ ଉଠୁ ଉଠୁ ଆମର ମାଇଣ୍ଡ କେନ୍ ଆଡ଼େ ଯାଉଛି? Mobile phone. ଆଉ ଗୋଟେ ପିଲା କାଣା କହିଲା, ସାର୍, ସକାଳୁ ଉଠିକିରି ମୋବାଇଲ ଚାର୍ଜ କଲେ ମୋର ଟାଇମ୍ ୱେଷ୍ଟ ହୁଏ, ସେଥିଲାଗି ମୁଇଁ ରାତି ଶୋଇଲା ବେଳେ ମୋବାଇଲ ପୁଛିକିରି କାନ୍ଥ ତଳେ ରଖେ। ମୁଇଁ ତାକୁ ବିଜୟୀ ଭବର ବରଦାନ ଦେଲି। କାଣା ଜାଣିଛ? ସକାଳର ସୂର୍ଯ୍ୟ ଆଉ ତମେ ଦେଖବାର ମୁଡରେ ନାଇଁ। ମୋବାଇଲ ବ୍ଲାଷ୍ଟ ହଉଛି କି ନାଇଁ? ତ ବହୁତ ଧ୍ୟାନ ଦେବେ, ମୋବାଇଲକୁ କେବଳ 2 ଘଣ୍ଟାରେ ଫୁଲ ଚାର୍ଜ ହୁଏ। ଆଉ ଅଧିକା ଯେତେବେଳେ ଆମେ ଚାର୍ଜିଂ କଲୁ, ଇଏ ବି ଆମର ଲାଇଫ ଉପରେ ଖତରା ଆସୁଛି। ଆମର ଡାଟା ବି ସବୁବେଳେ ଅନ୍ ରହୁଛି, ଇଏ ବି ଚାର୍ଜିଂ ଖାଉଛି। ଆମର ମୋବାଇଲ ଡାଟା ଅନ୍, ତାପରେ କଲିଂ ଚାଲୁ, ତାପରେ ସିଧା ୱାୟାର ଲଗେଇ, ଆଉ 5G phone. ବୁଝିପାରିଲେ? ତ ଆମର ଲାଇଫଟା ଆଉ ବେଶୀ ଦିନ ରହିବା? ବହୁତ ଧ୍ୟାନ ଦଉ, ମୋବାଇଲ ବ୍ଲାଷ୍ଟ। ତାପରେ ଦେଖୁନ୍, ଆମର ଲାଇଫ, ଆମର ଶରୀର ପାଞ୍ଚ ତତ୍ତ୍ୱ ଦ୍ୱାରା ତିଆରି ହେ କି ନା? ଲେକିନ୍ ଆଜିକାଲି ଆମର ଷ୍ଟାଇଲ, ଡିଜିଜର ମେଜର କାରଣ ହେଲା ଡିସ୍ ଇଜ୍। ଇନେ ଲେଖା ହେଇଛି କି ନାଇଁ? ଡିଜିଜକୁ ଡିଭାଇଡ କଲେ ଡିସ୍ ଆଉ ଇଜ୍। ଆମର ଲାଇଫକୁ ଆମେ ଇଜିରେ ୟୁଜ୍ ନାଇଁ କରୁ। ଆମର ଦିନ ଭର ଜୁତା ଚପଲ, ଡେସ୍କ ବେଞ୍ଚରେ ପାଠ ପଢ଼ଲୁ, ଡାଇନିଂ ଟେବୁଲରେ ଖାଇଲୁ, ବେଡ୍ ଉପରେ ଶୋଇଲୁ। ତ ଯଦି ଆମର ବଡିଟା କଣ୍ଟାକ୍ଟ ନାଇଁ ହେଲା ପ୍ରକୃତି ସାଙ୍ଗରେ, ତ ଆମର ବଡି ଭିତରକୁ ପାୱାର ନାଇଁ ଆସେ। ବୁଝିପାରିଲେ? ତ କମ ସେ କମ 15 ମିନିଟ ଆମେ ଘାସ ଉପରେ ଚାଲବାର କଥା। ଆଉ ଆମର ନେଚର କେୟାର ସେଣ୍ଟର ଅହମଦାବାଦରେ ଅଛି, ଗୋଟେ ଭରୁଚ ବୋଲିକିରି ଜାଗା, ହାଇଦ୍ରାବାଦ ଅଛି। 25,000 ଟଙ୍କା ନିଆ ହଉଛି, 15 ଦିନ ଆଡମିଟ କରାହଉଛି, ଆପଣଙ୍କୁ ମାଟି ଉପରେ ଚଲେଇବେ, ଘାସ ଉପରେ ଚଲେଇବେ। ତ ଏଇଟା ବୁଦ୍ଧିମାନର କାମ କି ଆମେ ବିନା ପଇସାରେ ମାଟି ଉପରେ ଚାଲବା, କାଦୁଅ ଉପରେ ଚାଲବା? ଆଜିକାଲି ପିଲାମାନଙ୍କୁ ଯଦି ପଚରା ହଉଛି, ମାଟି କାଦୁଅ ଉପରେ ଟିକେ ଚାଲ, ନାକ ସିଧା ଉପରକୁ ପଡୁଛି। ଆରେ, ଆମେ ଡିଏଭି କଲେଜର ଷ୍ଟୁଡେଣ୍ଟ, ଆଉ ମାଟିରେ ଚାଲୁ, କାଦୁଅରେ ଚାଲୁ? ତ ଯଦି ପାଣି ବଦଳରେ ପେଟ୍ରୋଲ ପିଇଲେ, ଆଉ ବେଶୀ ଦିନ ବଞ୍ଚବା? ତ ବେଶୀ ଦିନ ଯଦି ଲଙ୍ଗ ଲାଷ୍ଟିଂ ମାଇଣ୍ଡର ବାଲାନ୍ସ, ମେଣ୍ଟାଲ ହେଲ୍ଥକୁ ବରକରାର ରଖବା ପାଇଁ ଚାହୁଁଛେ, ଆମେ ମାଇଣ୍ଡକୁ ଆକ୍ଟିଭେଟ୍ ରଖବାର ଇଜି ମାଧ୍ୟମ ହେଲା ନେଚର ସାଙ୍ଗରେ ଆମେ ଜଡ଼ିତ ରହିବା। ଆମର IT ସେକ୍ଟରରେ ଆମେ ଦିଲ୍ଲୀ, ଚେନ୍ନାଇ, ବାଙ୍ଗାଲୋର, ହାଇଦ୍ରାବାଦ, ଇ ସବୁ ପୁନା IT sector ବାଲାକୁ ଆମେ 20-20-20ର ଫର୍ମୁଲା ଦେଲୁ। କମ ସେ କମ 1 ଘଣ୍ଟା, 1.5 ଘଣ୍ଟା ହେଲା ପରେ 20 ସେକେଣ୍ଡ ପାଇଁ ଆପଣ ଉଠବେ, 20 ସେକେଣ୍ଡ ପାଇଁ ନେଚରକୁ ଦେଖିବେ ଆଉ ଡିଜିଟାଲ ଡିଷ୍ଟାନ୍ସ ରଖିବେ। ଯୋଉ ଆମେ ସ୍କ୍ରିନ୍, ଲାପଟପ୍, କମ୍ପ୍ୟୁଟର ସାମ୍ନାରେ ବସୁଛୁ, ତ କମ ସେ କମ ଦୂର ଦୃଷ୍ଟିକୁ ଦେଖିବେ 20 ସେକେଣ୍ଡ ଲାଗି। ବୁଝିପାରିଲେ? ତ ଆପଣଙ୍କର ମାଇଣ୍ଡ ଯେତିକି ଷ୍ଟ୍ରେସ୍ ହେବା କଥା, ଆପଣଙ୍କର ମାଇଣ୍ଡ ଷ୍ଟ୍ରେସ୍‌ରୁ ରିଲିଜ ହେଇପାରେ। ବୁଝିପାରିଲେ? ଏନ୍ତା ବହୁତ କିଛି ଥିଲା। ଏବେ ଆଉ ଜଷ୍ଟ 5 ମିନିଟ୍ ମେଡିଟେସନ ଶିଖିକିରି ପୁରା କର। ବୁଝିପାରିଲେ? ଟାଇମ୍ ବି ହେଇଗଲାନ, ତାର ଆଗରୁ 2 ମିନିଟ୍ ଦେଖୁନ୍। ସବୁ ଛୁଆର ଫେଭରାଇଟ୍ ଟେପ୍ ଅଛି, ବୁଝିପାରିଲେ? ଆଉ ଇଏ ସବୁ ଗୁଗୁଲରେ ଆଭେଲେବଲ୍। ଯେନ୍ ଛୁଆ 5 ଘଣ୍ଟା ମୋବାଇଲ ଫୋନ ଦେଖିଲା, ଦେଖୁନ୍, ତାର ଲାଗି ପ୍ରାଇଜ୍ ଅଛି, depression. Second prize, more than 5 hour, greater risk of committing suicide. Third prize, more than 3 hour, poor mental health, ମାନସିକ ବିକଳାଙ୍ଗ। ବୁଝିପାରିଲେ ନା? ଆମେ ପଲ୍ସ ପୋଲିଓ ନଉଥିଲୁ, ଆମର ଛୁଆ କେନ୍ତା ବିକଳାଙ୍ଗ ଜନ୍ମ ନେଇ। ଲେକିନ୍ ଆଜିକାଲି ଛୁଆ ବିକଳାଙ୍ଗ, ମାନସିକ ବିକୃତି ହେଇକରି ଜନ୍ମ ନଉଛି। ୟାର କାରଣ କାଣା? ଆମର ମା ମାନେ ଗର୍ଭରେ ଥିଲା ବେଳେ ଛୁଆକୁ ମୋବାଇଲ ଚଲେଇବାର ଶିଖେଇ ଦେଲେ। ଅଭିମନ୍ୟୁର ବଧ କେନ୍ତା ହେଇଥିଲା? ସେ ଯୁଦ୍ଧ ମୋବାଇଲ ଚଲେଇବା ତ ଶିଖିଗଲା, କିନ୍ତୁ ମୋବାଇଲରୁ ଆଉଟ ହେବାର ଜ୍ଞାନ କାହାର ପାଖରେ ଅଛି? ତ ସେ ଛୁଆ ଆଉ ବେଶୀ ଦିନ ବଞ୍ଚବା? ତ ଏଥିପାଇଁ ବହୁତ ଧ୍ୟାନ ଦଉ। ଆଉ ପୁଅମାନଙ୍କର ଅପେକ୍ଷା ଝିଅମାନଙ୍କର ସୁଇସାଇଡ ରେଟ୍ ବେଶୀ। ଦେଖିବେ, ମେଜର ସୁଇସାଇଡ ଆଟେମ୍ପ୍ଟ ଝିଅମାନେ ହିଁ କରୁଛନ୍ତି, ଝିଅ। ଏଜ୍ ଗ୍ରୁପ ଦେଖୁନ୍, 10 ଟୁ 14 ଏଜ୍ ଗ୍ରୁପର କେତେ ଥିଲା, 15 ଟୁ 19, ଯେତ୍କି IIT student ସବୁଠୁ ବେଶୀ ସୁଇସାଇଡ ହଉଛି। ଆମର ସବୁଠୁ ଦୁନିଆରେ ବେଶୀ ସୁଇସାଇଡ କିଏ କରେ ଜାଣିଛ? ମୋର ଟାଇପର ସୁଇସାଇଡ, ଏ ଯେ ସଫ୍ଟୱେୟାର ଇଞ୍ଜିନିୟର। ଆମର ଜୀବନଟା କମ୍ପ୍ୟୁଟର ସାଙ୍ଗରେ, ମନୁଷ୍ୟର ଇନଭଲଭମେଣ୍ଟ ନାହିଁ। 24 ଘଣ୍ଟା ମାଇଣ୍ଡକୁ ଓଭର ଥିଙ୍କିଂ, ଆଉ ବେଶୀ ଦିନ ବଞ୍ଚିବା? ତ ଏଥିପାଇଁ ଆମର ମାଇଣ୍ଡକୁ ଦେଖୁନ୍। ତାପରେ ଆମେ ଯେନ୍ ବସୁ, ଏବେ ସମସ୍ତଙ୍କର ଅଣ୍ଟା ଷ୍ଟ୍ରେଟ୍ ଅଛି କି ବେଣ୍ଡ ଅଛି? ଯଦି ବେଣ୍ଡ ଅଛି, ଦେଖୁନ୍, ଆପଣଙ୍କ ଲାଗି ପ୍ରାଇଜ୍ ଅଛି, ଲୋ ବ୍ୟାକ୍ ପେନ୍। ଆପଣ ଯେତେବେଳେ ବସୁଛେ, ଆପଣଙ୍କର ଗୋଡ଼ ପୋଜିସନ କ୍ରସ୍ ରହୁଛି, ସ୍ଲୋପ ରହୁଛି, ଇଏ ବି ଜଏଣ୍ଟ ପେନ୍‌ର କାରଣ। ଆମେ ମୋବାଇଲ ଏନ୍ତା ୟୁଜ୍ କଲୁ, ମାଉସ, ଲାପଟପର, ତ ଆମର ରିଷ୍ଟ ଅପରେସନ ହଉଛି। ଆମେ ଏନ୍ତା କୁର୍ସି ୟୁଜ୍ ନାଇଁ କରିକିରି ବିନା ହ୍ୟାଣ୍ଡ ସପୋର୍ଟ ବାଲା କୁର୍ସି ୟୁଜ୍ କରୁ, ତ ହାତ ଏତ୍କି ସମୟ ଝୁଲିକିରି ରହୁଛି କି ନାଇଁ? ମୋର ସାଙ୍ଗ 35-36 ବର୍ଷ, ତାର ସୋଲ୍ଡର ଅପରେସନ କରବା ଲାଗି ପଡୁଛି। ସାଲାରୀ 2 ଲକ୍ଷ, 3 ଲକ୍ଷ ମାସିକ, କିନ୍ତୁ ତାର ଆଉ ଏଇ ହାତ ସେଇଭଳି ମୁଭମେଣ୍ଟ କରି ନାଇଁ। ବହୁତ ବଢ଼ିଆ କଥା କି ନାଇଁ? ଖୁସି ଖବର ନା ନାଇଁ? ତାପରେ ଦେଖ, ଆମେ ଚଲତେ ଫିରତେ ଓଭରୱେଟ୍ ବାଲା ସବୁ ଆଉ ମୋବାଇଲ ଦେଖୁ। ଆମେ ମୋବାଇଲ କାରଣରୁ ଆମର ମୁଣ୍ଡର ଓଜନଟା ମେରୁଦଣ୍ଡ ଉପରେ କେତେ କିଲୋ ଏକ୍ସଟ୍ରା ପଡୁଛି କି? ଆଉ ଓଭରୱେଟ୍, ଆଉ ଯେତେବେଳେ ଆମେ ଚାଲୁଛୁ, ପୁରା ବଡିର ୱେଟ୍‌ଟା ଗୋଟେ ଗୋଡ଼ ଉପରେ ପଡେ, ବୁଝିପାରିଲେ? ତ ୟାର ପୁରା ପ୍ରେସର ତାର ବାହାରେ 27 କିଲୋ ଏକ୍ସଟ୍ରା ଇ ଆଣ୍ଠୁ ଉପରେ ପଡଲା। ୟା ଦ୍ୱାରା ନି ଅପରେସନ, ନି ରିପ୍ଲେସମେଣ୍ଟ ହଉଛି, ବୁଝିପାରିଲେ? ଏନ୍ତା ବହୁତ ଜିନିଷ ଅଛି। ତ ଆମେ ଆମର ଲାଇଫରେ, ଅବ୍ଦୁଲ କାଲାମ କହିଥିଲେ, "You cannot change your future, you can change your habits, surely habit will change your future." ଆପଣ ଯାହା ବି ବଦ ଅଭ୍ୟାସ ଅଛି, ଗୋଟେ ଦିନରେ ସୁଧରେଇ ପାରବେ? ତ ଧୀରେ ଧୀରେ ଆପଣ ଆପଣଙ୍କର ଲାଇଫକୁ ଭଲ ଆଡ଼କୁ ନେବେ। କେନ୍ତା? ପ୍ରଥମ ୱିକ୍ ଶୁଭସ୍ୟ ଶୀଘ୍ରମ୍ କୁହାଯାଏ କି ନାଇଁ? ଭଲ କାମ ଆଜିଠୁ ଆଉ ଇହାନେନୁ ଷ୍ଟାର୍ଟ କର। କାଣା କରବା? ଇଟା ରିକ୍ୟାପ୍ ହେଇଯିବା। ମୁଇଁ କାଣା କାଣା କହିଲି, ଇ ପଏଣ୍ଟ ସବୁ କହିଲି। ଆଜିଠୁ ମୁଇଁ ମୋବାଇଲ ଫୋନକୁ ଆଲାର୍ମ ହିସାବରେ ୟୁଜ୍ ନାଇଁ କରେ, ଖାଇଲା ବେଳେ ମୋବାଇଲ ୟୁଜ୍ ନାଇଁ କରେ, ସାଇଲେଣ୍ଟ ମୋଡ ମ୍ୟାକ୍ସିମମ୍ ଟାଇମ୍ ରଖବି, ଆଉ ଲଞ୍ଚ ବ୍ରେକଫାଷ୍ଟ ସମୟରେ ମୋବାଇଲ ୟୁଜ୍ ନାଇଁ କରେ, ନୋଟିଫିକେସନ ଅଫ୍ ରଖବି। ଇଜି କି କଷ୍ଟ? କଷ୍ଟ। କଷ୍ଟ ଝିଅ ପହେଲାନ ବୋଲେ ଇଜି ହୋମିଓପାଥିକ ମେଡିସିନ ବି ମୁଇଁ ରଖିଛି। 2 ନମ୍ବର ସପ୍ତାହରେ, ପ୍ରଥମ ସପ୍ତାହରେ ଯେନ୍ କାମ କଲେ, ତାର ସାଙ୍ଗରେ ଆଉ ଗୁଟେ ଭଲ୍ ଗୁଣ ଏଡ୍ କର। ବୁଝିପାରିଲେ? ଭଉଣୀ ଷ୍ଟାର୍ଟିଂରେ ତିନିଟା ଶବ୍ଦ କହିଥିଲେ, ମାନେ ସହଜ, କାଣା କି ଈଶ୍ୱରୀୟ ଜ୍ଞାନ, ସହଜ ରାଜଯୋଗ, ଆଉ ଗୁଟେ କାଣା, ଦୈବୀ ଗୁଣର ଧାରଣ କହିଥିଲେ କି ନାଇଁ? ତ ଦୈବୀ ଛାଡ଼, ଖାଲି ଗୁଣ ଗୁଟେ ଲେଖା ଭଲ୍ ଗୁଣ ଏଡ୍ କର। କାଣା ଗୁଣ? ଯେ ମୁଇଁ ଶୁଇବାର 1 ଘଣ୍ଟା ଆଗରୁ ମୋବାଇଲ ଫୋନ ନାଇଁ ଦେଖେ। ତାପରେ ଥାର୍ଡ ୱିକରେ ଶୁଇବାର 1 ଘଣ୍ଟା ଆଗରୁ, ଶୁଇକରି ଉଠଲା ପରେ 1 ଘଣ୍ଟା ମୋବାଇଲ ୟୁଜ୍ ନାଇଁ କରବା। ତ ଏନ୍ତା କିଛି ବି, ମୁଇଁ ଏଟା ଗୁଟେ ଜଷ୍ଟ ସଜେସନ ଆପଣଙ୍କୁ ଦଉଛେ। ଆପଣ ଆପଣଙ୍କ ଲାଇଫରେ ନିଜର ଲାଇଫଷ୍ଟାଇଲ ଅନୁସାରେ ଚେକିଂ କରିବେ। ଫୋର୍ଥ ୱିକରେ ଆମେ ମୋବାଇଲ ଫୋନକୁ ମ୍ୟାକ୍ସିମମ୍ ଟାଇମ୍ ସାଇଲେଣ୍ଟ ମୋଡରେ ରଖ। ଫିଫ୍ଥ ୱିକରେ ମୁଇଁ ଗୁଟେ ଭିଡିଓ ଦେଖେଇବି ମେଡିଟେସନ ପରେ, 3 ମିନିଟର ଭିଡିଓ ବି ଆଗ ଦେଖେଇଦେବି ଭିଡିଓଟା, ଆଉ ଆମର ଲାଇଫ ଉପରେ କେନ୍ତା ଇଏ ଡିଷ୍ଟର୍ବ କରୁଛି, ବୁଝିପାରିଲେ? ଆମର ବିହେଭିୟର କେନ୍ତା ଚେଞ୍ଜ ହଉଛି। ସିକ୍ସ ୱିକରେ ଟିନ୍ ଏଜର ଛୁଆ ମୋବାଇଲରେ ସୋସିଆଲ ମିଡିଆ ଜରୁରୀ ନୁହେଁ। ସେଭେନ୍ଥ ୱିକରେ ଡିଜିଟାଲ ଫାଷ୍ଟିଂ। ଯଦି ଏତ୍କି କରବା ପାଇଁ ବହୁତ କଷ୍ଟ ଲାଗୁଛି, ଝିଅକୁ କଷ୍ଟ ଲାଗୁଛି, ଇଜି ମେଥଡ, ସବୁ ନଶା ଉତରି ଯିବ। ବୁଝିପାରିଲେ? ଏଟା ବହୁତ ଅଛି। ତ ଆମେ କାଣା କାଣା ଶିଖିଲେ? Distraction is slow destruction. ଆମେ ଆମର ଲାଇଫରେ ଟିକେ ଟିକେ ଯେନ୍ ଡିଷ୍ଟ୍ରାକ୍ସନ ଆଡ଼କୁ ଯାଉଛୁ, ଇଏ ଡିଷ୍ଟ୍ରକ୍ସନ ଆଡ଼କୁ ନେଇଯାଉଛି। ଆମେ ମୋବାଇଲର ମାଲିକ ହେବା କି ଗୁଲାମ ହେବା? ଆଜି କାଣା ଥିଲୁ? ତ ଆଜିଠୁ କାଣା ହେବା? ସତ୍ୟ ନା ମିଛେ? ସାର୍ ବହୁତ ଆଶା ରଖୁଛନ୍, ଟ୍ରଷ୍ଟ ଫଣ୍ଡ କଲେଜ ଆମର ଓଡ଼ିଶାରେ ନମ୍ବର 1 କଲେଜ। ସବୁ ମା ବାପାର ଇଚ୍ଛା ଥାଏ, ମୋର ଛୁଆ ବେଷ୍ଟ ସ୍କଲାର ଷ୍ଟୁଡେଣ୍ଟ ହେଇକରି ବାହାରୁ, କି ନାଇଁ ଥାଏ? କି କେନ୍ ମା ବାପର ଇଚ୍ଛା ଥାଏ ଯେ ମୋର ଛୁଆ ମଦୁଆ ହେଇକରି ବାହାରୁ? ତ ଏନ୍ତା ଗୁଟେ ପ୍ରିନ୍ସିପାଲର କର୍ତ୍ତବ୍ୟ। ମୋର ବାପା ହାଇସ୍କୁଲ ହେଡମାଷ୍ଟର, ବହୁତ ଖୁସି ହୁଅନ୍ ଯେତେବେଳେ ଗୁଟେ ଛୁଆ ଏଇ ଆସପାସ ସ୍କୁଲର ରେଜଲ୍ଟରୁ ଆମର ହାଇସ୍କୁଲର ରେଜଲ୍ଟ ଭଲ୍ ହେଇଥିବ, ଏ କି ନୁହେଁ? ତ ଆପଣ ରେଜଲ୍ଟ ଭଲ୍ ଦେବା ଲାଗି ସାର୍କୁ ଚାହୁଁଛନ୍ କି କଚରା ରେଜଲ୍ଟ ଦେବା ଲାଗି ଚାହୁଁଛନ୍? ତଳ ଆଡୁ ଫାଷ୍ଟ କି ଉପର ଆଡୁ ଫାଷ୍ଟ? ଉପର ଆଡୁ। ସାର୍ ଦେଖୁଛନ୍। ଆଉ ମଲ୍ଟିଟାସ୍କିଂ କରବା କି ସିଙ୍ଗଲ ଟାସ୍କିଂ? ଆମର ମାଇଣ୍ଡକୁ ବ୍ୟାଲେନ୍ସ ରଖବା, ବୁଝିପାରିଲେ? ଏଇ ଲାଇନ ଅଛି, "Stabilize your mind to utilize your brain." ବୁଝିପାରିଲେ? ଆମର ମାଇଣ୍ଡକୁ ଯେତ୍କି ଆମେ ଷ୍ଟେବଲ ରଖବା, ଆଉ ୟାର ଆଧାର ମେଡିଟେସନ ଯେନ୍ଟା ଶିଖବା। ଆଉ ସୋସିଆଲ ମିଡିଆଟା କାଣା ହେ? ଗୁଟେ ଇଲେକ୍ଟ୍ରୋନିକ ସ୍ଲୋ ପଏଜନ। ଆଉ ଲାଷ୍ଟ ଅଛି, ଯେତ୍କି କମ୍ ମୋବାଇଲ ୟୁଜ୍ କରବା, ଆମର ବ୍ରେନ୍ ସେତ୍କି ୟୁଜଫୁଲ ହେବ। ବୁଝିପାରିଲେ? ଏବେ ଏ ଭିଡିଓଟା ଦେଖିନୁ, ତାପରେ ଜଷ୍ଟ ମେଡିଟେସନ ଶିଖବା। ଆପଣମାନଙ୍କର କାମର ଜିନିଷ ଅଛି। ଆଉ 5 ମିନିଟ୍, ବେଶୀ ନାଇଁ ନା, ଏଇଟା 2 ମିନିଟ୍ରେ ସରିଯିବା। ଆମର ଲାଇଫ କେନ୍ତା ଚେଞ୍ଜ ହଉଛି, ଆମର ବିହେଭିୟର କେନ୍ତା ଚେଞ୍ଜ ହଉଛି, ଜଷ୍ଟ 2 ମିନିଟ୍ର ଭିଡିଓ ଅଛି। ମୁଇଁ ଜାଣି ନାଇଁ ପାରବାର୍, ତାର ବାପା ଭାବୁଥିଲା ଯେ ମୋବାଇଲ ଦେଲେ ମୋର୍ ଛୁଆ ବହୁତ ବଢ଼ିଆ ପାଠ ପଢ଼ି ପାରବା, ଲେକିନ୍ କେନ୍ତା ହଉଛି ଦେଖୁନ୍। ତାର ରେଜଲ୍ଟ 97 ମାର୍କ ଥିଲା, ଏବେ ମୋବାଇଲ ଆସଲା, ଆଉ ତାର ଲାଇଫ କେନ୍ତା ଚେଞ୍ଜ ହଉଛି, ତାର ବିହେଭିୟର କେନ୍ତା ଚେଞ୍ଜ ହଉଛି। ଇଏ ସତ କି ମିଛ ହେ? ରାତି କେତେବେଳେ ନିଦ ହଉଛି ଦେଖୁନ୍, 2 ବାଜିଲାନ, ନିଦ ନାଇଁ ହେବାର। ପିଲାମାନଙ୍କୁ ମୁଇଁ ପଚାରେ, ସାର୍, ଡାଟା ପ୍ୟାକ୍ ଥିବାର ତକ୍ ଆମର ନିଦ ନାଇଁ ହେବାର। ସତ କି ମିଛ ହେ? ଆଗ ମୋବାଇଲ ନାଇଁ ଥିଲା ବେଳେ ତାର ବାପାକୁ ବାଏ ବାଏ କରୁଥିଲା, ତାର ଭାଇର ହାତ ନେଇକିରି ଯାଉଥିଲା, ଆଉ ମୋବାଇଲ କାରଣରୁ ବହୁତ ବଢ଼ିଆ ରେଜଲ୍ଟ ହେଲା କି ନାଇଁ?